କରେଣ୍ଟ ଆଫେୟାର ଦେଖୁନ୍, 17th ମାର୍ଚ୍ଚର, 17/3/2025। ଏତାର ଯଦି PDF ଦରକାର ଅଛେ, ତ ସେ PDF କେ ଆମେ ଟେଲିଗ୍ରାମରେ ଅବଟେନ କରି ପାରମା। ଟେଲିଗ୍ରାମରେ ସର୍ଚ୍ଚ କର୍ମା Current Affairs Kaushal Study Center। Current Affairs Kaushal Study Center search କଲେ ଯେନ୍ ଚ୍ୟାନେଲଟା ବାହାରିବା, ଏଥିରେ ଆମର ଏ ଲୋଗୋ ଦେଖିବେ, ଆଉ ସେନ ରିକ୍ୱେଷ୍ଟ କରୁନ୍, ମୁଇଁ ରିକ୍ୱେଷ୍ଟ ଆକ୍ସେପ୍ଟ କରିଦେମି, ହେନ PDF ଆପଣ ପାଇଯିବେ। ଇହାଦେ ଡିସ୍କସନ କରୁଁ କ୍ୱେଶ୍ଚନ ନମ୍ବର 1 କେ। Question number 1: Who is the runner-up at a second WPL championship held at Brabourne Stadium? ଠିକ୍ ହେ, ଦୁଇଟା ଇନଫରମେସନ ଆମକୁ ଦରକାର ଅଛେ। WPL, WPL କାଣା ହେ? Women's Premier League, Women's Premier League। ଯେନ୍ତା IPL, Indian premier league ହେସି, ହେନ୍ତା WPL ବି ୱିମେନ୍ କ୍ରିକେଟ ରେ ୱିମେନ୍ ପ୍ରିମିୟର ଲିଗ ହେସି, 20-20 ମ୍ୟାଚ। ସେ 20-20 ମ୍ୟାଚ ରେ, ମ୍ୟାଚଟା ହେଲା ବ୍ରାବର୍ନ ଷ୍ଟାଡିୟମ। ବ୍ରାବର୍ନ ଷ୍ଟାଡିୟମ ଅଛେ ମୁମ୍ବାଇରେ। ଆଉ ମୁମ୍ବାଇ ବ୍ରାବର୍ନ ଷ୍ଟାଡିୟମରେ ଫାଇନାଲ ମ୍ୟାଚ ଥିଲା, ଆଉ ସେ ଫାଇନାଲ ମ୍ୟାଚରେ ମୁମ୍ବାଇ ଇଣ୍ଡିଆନ୍ସ ହିଁ ୱିନର ଥିଲେ। But this is not our answer. ଆମକୁ ପଚରେଇଛେ ରନର ଅପ୍ କିଏ ଥିଲା। ରନର ଅପ୍ ହଉଛେ Delhi Capitals. Delhi Capitals. Mumbai India beat Delhi Capitals by 8 runs. 8 run ରେ ଦିଲ୍ଲୀ କ୍ୟାପିଟାଲ୍ସ କେ ବିଟ୍ କରିଦେଇଥିଲେ କିଏ? ମୁମ୍ବାଇ ଇଣ୍ଡିଆନ୍ସ। ତ ମୁମ୍ବାଇ ଇଣ୍ଡିଆନ୍ସ ହେଇଗଲେ ୱିନର। ଏଟା ଆମର second Women Premier League or WPL ଥିଲା। Question number 2: Which year WHO declared India as a polio free nation? WHO କେବେ ଇଣ୍ଡିଆ କେ ପୋଲିଓ ଫ୍ରି ନେସନ ବୋଲି ଡିକ୍ଲେୟାର କରିଥିଲା ବୋଲି ପଚରୁଛେ। WHO, world health organisation ହେ, ଯେ ନାଇଁ ଜାନି ଏଟା ଲେଖି ଦେଇଥିମା କି WHO ବୋଇଲେ ହଉଛେ ୱାର୍ଲଡ ହେଲ୍ଥ ଅର୍ଗାନାଇଜେସନ। ଆଉ WHO 2014 ରେ ଇଣ୍ଡିଆ କେ ପୋଲିଓ ଫ୍ରି ବୋଲି ଡିକ୍ଲେୟାର କରିଥିଲା। 2014 ରେ ଇଣ୍ଡିଆ କେ ପୋଲିଓ ଫ୍ରି ବୋଲି ଡିକ୍ଲେୟାର କରିଥିଲା। ତାପରେ କ୍ୱେଶ୍ଚନ ନମ୍ବର 3, କ୍ୱେଶ୍ଚନ ନମ୍ବର 3 କେ ଆସୁଁ। What is the theme of Raisina Dialogue 2025 held at New Delhi? Raisina dialogue 2025 କାଣା ହେ? ରାଇସିନା ଡାୟଲଗ 2025 ହେଲା ଆମର, ସବୁ ବର୍ଷ ଆମେ ରାଇସିନା ହିଲ୍, ରାଇସିନା ହିଲ୍ ସେ ହିଲ୍ ହେ ଯେନ ଆମର ପାର୍ଲିଆମେଣ୍ଟ ଅଛେ, ପ୍ରେସିଡେଣ୍ଟ ହାଉସ ଅଛେ, ସୁପ୍ରିମ କୋର୍ଟ ଅଛେ, ଇ ସବୁ ଯେନ୍ ବଡ ବଡ ଅର୍ଗାନାଇଜେସନ ଅଛେ, ବଡ ବଡ ଆମର ଗଭର୍ଣ୍ଣମେଣ୍ଟର ଅର୍ଗାନାଇଜେସନ ଅଛେ, ସେଟା ମାନେ ରାଇସିନା ହିଲ୍ସ ରେ ଅଛେ। ରାଇସିନା ହିଲ୍ ନ୍ୟୁ ଦିଲ୍ଲୀରେ ଅଛେ। ଆଉ ସେ ରାଇସିନା ଡାୟଲଗ ଯେନ୍ଟା ଗୁଟେ ଜିଓ ପଲିଟିକାଲ ଡାୟଲଗ ହେ, geopolitical dialogue between different countries, geopolitical dialogue ହେ। ଆଉ ତାର ଯେନ୍ ଥିମ୍ ଅଛେ ଏଇ ବର୍ଷର ଲାଗି, ସେ ଥିମ୍ ହଉଛେ କାଳଚକ୍ର, ପିପୁଲ, ପିସ୍ ଆଣ୍ଡ ପ୍ଲାନେଟ। କାଳଚକ୍ର, ପିପୁଲ, ପିସ୍ ଆଣ୍ଡ ପ୍ଲାନେଟ। ଆର୍ 2023 ବାଲା କରେଣ୍ଟ ଆଫେୟାର ରେ ବି ଆମେ ଦେଖିଥିଲା, 2024 ବାଲା କରେଣ୍ଟ ଆଫେୟାର ରେ, 2024 ବାଲା ରାଇସିନା ଡାୟଲଗ ରେ ତାର ଥିମ୍ ଚାରଟା C ଥିଲା, ଚାରଟା C ଥିଲା। ଯାହାକେ ସୋର ଅଛେ କମେଣ୍ଟ ସେକ୍ସନ ରେ ଜନଉନ୍ କି ଇ ଚାରଟା C ର ମିନିଂ କାଣା ଥିଲା ଅର୍ ତାର ଥିମ୍ ଟା କାଣା ଥିଲା। ବଟ୍ 2025 ର ଥିମ୍ ଇମ୍ପୋର୍ଟାଣ୍ଟଲି ସୋର ରଖମା ଫର ଅପକମିଂ ଏକ୍ଜାମିନେସନ୍ସ, କାଳଚକ୍ର, people, peace and planet, means ଏଟା ଟ୍ରିପଲ P ରେ ଅଛେ, ହେନ୍ତା କରି ସୋର ରଖମା। ଏଟା ଗୁଟେ geopolitical dialogue between different countries ହେ। ଆଉ ଇଥରର ଯିଏ ଚିଫ ଗେଷ୍ଟ ଆସୁଛନ୍, ଯିଏ ଚିଫ ଗେଷ୍ଟ ଆସୁଛନ୍, ସେ ଚିଫ ଗେଷ୍ଟ ଟା ହେଲେ ନ୍ୟୁଜିଲ୍ୟାଣ୍ଡର CM, ନ୍ୟୁଜିଲ୍ୟାଣ୍ଡର, ସରି, ନ୍ୟୁଜିଲ୍ୟାଣ୍ଡର ପ୍ରାଇମ ମିନିଷ୍ଟର, ନ୍ୟୁଜିଲ୍ୟାଣ୍ଡର PM or PM of New Zealand। ଠିକ ଅଛେ, ସୋର ରଖମା ଏତ୍କି ଜିନିଷ କି ଇଥରର ଚିଫ ଗେଷ୍ଟ ଯିଏ ସେ ନ୍ୟୁଜିଲ୍ୟାଣ୍ଡର PM ଆନ୍, ଆଉ ଯେନ୍ ଥିମ୍ ଅଛେ ସେ ଥିମ୍ ହଉଛେ କାଳଚକ୍ର, people, peace and planet. Next question, question number 4. Who is the Prime Minister of New Zealand? Again, Prime Minister of New Zealand ହିଁ ବୁଲବାର ଲାଗି ଆଇଛନ୍ 5 ଦିନିଆ ଭିଜିଟ ରେ ଇଣ୍ଡିଆ କେ। ତ Prime Minister of New Zealand is Christopher Luxon. ସୋର ରଖମା, Prime Minister of New Zealand is Christopher Luxon. ଯେହେତୁ ଆମେ ତାଙ୍କୁ ରାଇସିନା ଡାୟଲଗ ର ଚିଫ ଗେଷ୍ଟ କରି କରି ଡାକିଛୁଁ, ସେ ଆମର ଲାଗି ବହୁତ ଅଧିକା ଇମ୍ପୋର୍ଟାଣ୍ଟ ହେଇଯାସନ୍। Next question. Question number 5. Recently seen in news, Dr. Devendra Pradhan was associated with. Doctor Devendra ପ୍ରଧାନ ମଝିରେ ଏକ୍ସପାୟାର କରିଗଲେ। ଆଉ ସେ ଦେବେନ୍ଦ୍ର ପ୍ରଧାନ ଯିଏ ନ୍ୟୁ ଦିଲ୍ଲୀରେ ଏକ୍ସପାୟାର କଲେ, ସେ ଗୁଟେ ଏକ୍ସ ପାର୍ଲିଆମେଣ୍ଟେରିଆନ, ଏକ୍ସ ପାର୍ଲିଆମେଣ୍ଟେରିଆନ। ସେ ବିଜେପି ଆଡୁ ୱିନ୍ କଲା ପାର୍ଲାମେଣ୍ଟେରିଆନ, ଯିଏ କି ଅଟଲ ବିହାରୀ ବାଜପେୟୀ ଗଭର୍ଣ୍ଣମେଣ୍ଟ ଟାଇମରେ ପାର୍ଲାମେଣ୍ଟେରିଆନ ଥିଲେ ଅର ମେମ୍ବର ଅଫ ପାର୍ଲାମେଣ୍ଟ ଥିଲେ। ତ he is related to politics, he is associated with politics. Question number 6. Who won the International Masters League 2025? ଇହାଦେ ଫିର ଇ IML ଇଟା ଗୁଟେ କାଣା ଏ? ଇଣ୍ଟରନ୍ୟାସନାଲ ମାଷ୍ଟର୍ସ ଲିଗ, ଲିଗ ଫିଗ ଲାଗିଛେ ବେଲେ ଏଟା ତ କ୍ରିକେଟ ବାଗିର, IPL ଫାଇପିଏଲ ବାଗିର ହେଇଥିବା। ମାଷ୍ଟର୍ସ ବେଲେ ହଉଛେ ଛୋଟ ଛୁଆ ମାନଙ୍କରଟା। ଅଣ୍ଡର 19 ବାଲା ଯେନ୍ ଟିମ୍ ଅଛେ, ସେ ଅଣ୍ଡର 19 ଟିମ୍, ମୁମ୍ବାଇ ବାଲା ଯେନ୍ ମୁମ୍ବାଇ ମାଷ୍ଟର୍ସ ଟିମ୍ କେ ଲିଡ କରୁଥିଲେ କିଏ? ସଚିନ ତେନ୍ଦୁଲକର। ମୁମ୍ବାଇ ମାଷ୍ଟର ଟିମ୍ କେ ଲିଡ କରୁଥିଲେ ସଚିନ ତେନ୍ଦୁଲକର। ଆଉ ସଚିନ ତେନ୍ଦୁଲକର ଯେନ୍ ଲିଡ କରୁଥିଲେ, ଇଣ୍ଡିଆ ମାଷ୍ଟର୍ସ, ସରି, ମୁମ୍ବାଇ ମାଷ୍ଟର୍ସ ତ ଥିଲା ତାର ନା, ଇଣ୍ଡିଆ ମାଷ୍ଟର୍ସ। ଆଜି ଡେଟ୍ ରେ ତାର ନାଁ ହଉଛେ ଇଣ୍ଡିଆ ମାଷ୍ଟର୍ସ। ଇଣ୍ଡିଆ ମାଷ୍ଟର୍ସ କେ ଟ୍ରେନ କରୁଥିଲେ ସଚିନ ତେନ୍ଦୁଲକର। ଆଉ ସଚିନ ତେନ୍ଦୁଲକରର ସେ ଟିମ୍ ଟା ବ୍ରେନ୍ ଲାରାର ଟିମ୍ କେ ହରେଇ ଦେଇଛେ। ବ୍ରେନ୍ ଲାରା ବେଲେ ହଉଛେ ୱେଷ୍ଟ ଇଣ୍ଡିଜ ର ଗୁଟେ ପ୍ଲେୟର ଟେ, ବହୁତ ପୁରୁଣା ପ୍ଲେୟର ହେ। ଏବେ ନୂଆ କ୍ରିକେଟ ଦେଖଲା ଲୋକ ତ ନାଇଁ ଜାନିଥିବେ, ବଟ୍ ବ୍ରେନ୍ ଲାରା ଗୁଟେ ଭଲ ପ୍ଲେୟର ହେ ୱେଷ୍ଟ ଇଣ୍ଡିଜ ର। ଆଉ ତାଙ୍କୁ ଇଣ୍ଡିଆ ମାଷ୍ଟର୍ସ ଯେନ୍ଟା ସେ ହରେଇ ଦେଇଥିଲେ। ତ ୱିନର ଯିଏ ଇଣ୍ଟରନ୍ୟାସନାଲ ମାଷ୍ଟର୍ସ ଲିଗ ର, ସେ ହଉଛେ ଇଣ୍ଡିଆ। ଇଣ୍ଟରନ୍ୟାସନାଲ ମାଷ୍ଟର୍ସ ଲିଗ ର ସେ ହଉଛେ ଇଣ୍ଡିଆ। 6 ୱିକେଟ ରେ ଇଏ କରିଥିଲେ। ଫାଇନାଲ ମ୍ୟାଚ୍ ଟା ହେଇଥିଲା, ମୋଷ୍ଟଲି ପଚରାସି, ଫାଇନାଲ ମ୍ୟାଚ୍ ଟା ହେଇଥିଲା ରାୟପୁରରେ। ଫାଇନାଲ ମ୍ୟାଚ୍ ଟା ହେଇଥିଲା ରାୟପୁରରେ। ରାୟପୁର, that two ଆମେ ତାର ଷ୍ଟାଡିୟମ ର ନାଁ ଟା ସୋର ରଖମା। ଷ୍ଟାଡିୟମ ର ନାଁ is ଶହୀଦ ବୀର ନାରାୟଣ ସିଂ ଇଣ୍ଟରନ୍ୟାସନାଲ ଷ୍ଟାଡିୟମ। ଶହୀଦ ବୀର ନାରାୟଣ ସିଂ ଇଣ୍ଟରନ୍ୟାସନାଲ ଷ୍ଟାଡିୟମ, ଇଣ୍ଟରନ୍ୟାସନାଲ ଷ୍ଟାଡିୟମ ରାୟପୁର, ଷ୍ଟାଡିୟମ ରାୟପୁର। ଠିକ ଅଛେ। Then question number 7. Question number 7 is, what is the total number of medals won by Indian contingent at Special Olympic Winter Games 2025, Turin, Italy? ଆମର ଆଗରୁ ବି କରେଣ୍ଟ ଆଫେୟାର ରେ କ୍ୱେଶ୍ଚନ ଥିଲା କି ସ୍ପେଶିଆଲ ଅଲିମ୍ପିକ ୱିଣ୍ଟର ଗେମ୍ ଯେନ୍ଟା 8 ବରଷର ପରେ, 8 ବରଷର ପରେ ହଉଛେ, ଆଉ ଇଟାଲୀ ତାକେ ଫାର୍ଷ୍ଟ ଟାଇମ ର ଲାଗି ସ୍ପନ୍ସର କରୁଛେ। ଆଉ ଟୁରିନ ବୋଲବାର ଯେନ୍ ଜାଗା ଅଛେ ଇଟାଲୀର, ସେ ଜାଗାରେ ସ୍ପେଶିଆଲ ଅଲିମ୍ପିକ ୱିଣ୍ଟର ଗେମ୍ ହଉଛେ। ଇଣ୍ଡିଆର ଗୁଟେ କଣ୍ଟିନଜେଣ୍ଟ ଯାଇଥିଲେ, ଆମେ କହିଥିଲା ବି। ଆଉ ସେ ଇଣ୍ଡିଆର କଣ୍ଟିନଜେଣ୍ଟ ଯେନ୍ଟା, ସେ କେତେଟା ମେଡାଲ ୱିନ୍ କରିଥିଲେ ଅର ୱିନ୍ କରି କରି ଆଇଲେ, is 33. 33 is the right answer. ଆଉ 33 ମେଡାଲ ଭିତରୁ ଆମେ ଟିକେ ଭିତରକେ ଯଦି ଢୁକମା, ଟିକେ ଯଦି ଡେପ୍ଥ କେ ଯିମା ବେଲେ ଏଇଟ ଟା ଅଛେ ଗୋଲ୍ଡ ମେଡାଲ, ଏଇଟ ଟା ଅଛେ ଗୋଲ୍ଡ ମେଡାଲ। ନୋଟ୍ସ ରେ ଆଡ୍ କରୁ, ଏଟା ଯଦି ସୋର ରହୁଛେ ଭଲ କଥା, ସୋର ନାଇଁ ରହୁଛେ ଏକ୍ଜାମ ରେ ପଢବାର ନାଇଁ ପଡେ ଏତ୍କି ଭିତରେ, ବଟ୍ ନୋଟ୍ସ ରେ ଆମର ଆଡ୍ ହେଇକରି ଥିବାର କଥା। Eight gold medals, 18 silver medals, 18 silver medals and seven bronze medals, seven bronze medal, seven bronze medal. ଆଉ ଗୁଟେ ଗେମ୍ସ ଟେ ଚାଲିଛେ ଇହାଦେ, ଆମକୁ ସୋର ଅଛେ ନାଇଁ ଅଛେ ନାଇଁ ଜାନି, ବଟ୍ କରେଣ୍ଟ ଆଫେୟାର ରେ ଥିଲା କି ଯେନ୍ Para Athletic Grand Prix, Para Athletics Grand Prix ଯେନ୍ଟା ନ୍ୟୁ ଦିଲ୍ଲୀ ଜବାହରଲାଲ ନେହେରୁ ଷ୍ଟାଡିୟମ ରେ ଚାଲିଛେ ଗ୍ରାଣ୍ଡ ପ୍ରିକ୍ସ। ଆଉ ସେଥିରେ ଇଣ୍ଡିଆ ହଉଛେ ସ୍ପନ୍ସର୍ଡ କଣ୍ଟ୍ରି, ଇଣ୍ଡିଆରେ ଏକା ହଉଛେ, ତ ଇଣ୍ଡିଆ ସ୍ପନ୍ସର୍ଡ କଣ୍ଟ୍ରି ଏ। ତାର ମେଡାଲ ଟାଲିଟା ଆମେ କାଲିର କରେଣ୍ଟ ଆଫେୟାର ରେ 10ଟା କ୍ୱେଶ୍ଚନ ର ପରେ ଦେଖମା, ଅର ଷ୍ଟାର୍ଟିଂ ରେ ଦେଖିଦେମା, ତାପରେ ଆମର 10ଟା କ୍ୱେଶ୍ଚନ କେ କଣ୍ଟିନ୍ୟୁ କରମା। ଠିକ ଅଛେ। Question number 8. Who wins the Hockey India Player of the Year award for the third time? ତିନ୍ ଥରିଆ କରି କରି 3 ନମ୍ବର ଥର ଏଇଟା Hockey India Player of the Year। Actually ରେ ଦେଖବାର୍ ଲାଗି ଗଲେ Hockey India Player of the Year award Harmanpreet Singh ବି ମେଲ୍ ଆଡୁ ଆଏ, ସବିତା ପୁନିଆ ଫିମେଲ ଆଡୁ ଆଏ, ବଟ୍ ହରମନପ୍ରୀତ ସିଂ ଥାର୍ଡ ଟାଇମ ର ଲାଗି ନାଇଁ, ସେକେଣ୍ଡ ଟାଇମ। ଆଉ ସବିତା ପୁନିଆ ଯେନ୍ଟା ସେ ଥାର୍ଡ ଟାଇମ ର ଲାଗି ଆୱାର୍ଡ କେ ନଉଛନ୍, Hockey India Player of the Year award. ଠିକ ଅଛେ, କ୍ୱେଶ୍ଚନ ନମ୍ବର 8 ସରଲା। Then, question number 9. Who sworn in as the newly elected Prime Minister of Canada? କାନାଡାର ନୂଆ ପ୍ରାଇମ ମିନିଷ୍ଟର କିଏ? Is Mark Carney. Mark Carney is the newly elected Prime Minister of Canada. Next question. Question number 10. The MMR vaccine. MMR vaccine used to treat which deadly virus? କେନ୍ ଭାଇରସ ରିଲେଟେଡ ଡିଜିଜ କେ MMR vaccine ଇଏ କରସି? MMR ପହଲେ ହିଁ ହଉଛେ, MMR vaccine ର ଯେନ୍ ପୁରା ନାଁ ହଉଛେ ମିଜିଲ୍ସ, ଆଉ LES, ମିଜିଲ୍ସ ପ୍ଲସ M ରେ ମମ୍ପସ, ଆଉ R ରେ ହଉଛେ ରୁବେଲା, R ରେ ହଉଛେ ରୁବେଲା। ଇ ତିନଟା ଯେନ୍ ଭାଇରସ ଏଫେକ୍ଟେଡ ଡିଜିଜ ଥିସି, ଡେଡଲି ଭାଇରସ ଏ ତିନିଟା, ସେ ତାର ଭ୍ୟାକ୍ସିନ, MMR vaccine ଦିଆ ହେସି, ମିଜିଲ୍ସ ଭ୍ୟାକ୍ସିନ ଦିଆ ହେସି, ଯେନ୍ଟା କି ମିଜିଲ୍ସ ଲାଗି ଟ୍ରିଟ କରାହେସି, ଠିକ୍ ଅଛି? Okay, thank you. Current affair ଦେଖୁନ୍, 18th March 2025 ର, 18 ମାର୍ଚ୍ଚ କରେଣ୍ଟ ଆଫେୟାର। ଏତାର ଯଦି PDF ଆମକୁ ଦରକାର ତ ଆମେ PDF download କରି ପାରମା by searching Current Affair Koshal Study Center। Current Affair Koshal Study Center ବୋଲି ସର୍ଚ୍ଚ କର୍ମା ଆମେ ଟେଲିଗ୍ରାମ ଆପ୍ ରେ ଯାଇକରି, ଆଉ ସେନୁ ଆମର ଇ ଲୋଗୋ ବାଲା ପେଜ ଦେଖବାର୍ ଲାଗି ମିଲବା, ସେ ଲୋଗୋ ବାଲା ପେଜ କେ ଜଏନ କର୍ମା। ତ ଆଜିର ଡିସ୍କସନ ଷ୍ଟାର୍ଟ କରୁ। Question number 1. The Goliath beetle, recently seen in news, found in Africa is an what? କାଣା ଆଏ ବୋଲି ପଚରିଛେ। It's herbivorous, ନାଇଁ, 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 ନାଇଁ। The C, the largest insect of the world, who are facing threat of extinction. It is the right answer କି who are facing threat of extinction. ଏକ୍ସଟିଙ୍କ୍ଟ ହେବାର ଲାଗି ଯାଉଛେ। ଗୋଲିଆଥ ବେଟେଲ ର ଦୁଇଟା ସ୍ପିସିଜ ଆଫ୍ରିକାରେ ମିଲିଛେ। ଆଉ North Africa and Central Africa ଦୁଇଟା ରିଜନ ରେ ମାନେ ବେସିକାଲି ଦେଖବାର ଲାଗି ମିଲସନ୍। They are not herbivorous, they are omnivorous, omnivorous insect species, omnivorous insect species, ଯିଏ କି plant and animal debris ରେ ଡିପେଣ୍ଡ କରସି, plant and animal debris or remainings ରେ ଡିପେଣ୍ଡ କରସି। ଇ ଡେସ୍କ୍ରିପସନ ଟା largest insect of the world ବୋଲି ବି କୁହା ହେଇ ପାରବା। Then question number 2. 2 ନମ୍ବର ହେଲା, which act in India says about dishonouring of cheques? ଯଦି ମୁଇଁ ବ୍ୟାଙ୍କ ର ଚେକ୍ ଗୁଟେ କାହାକେ ଦେଲି ଆଉ ସେ ଚେକ୍ କେ ମୁଇଁ ଅନର ନାଇଁ କରବାର୍, ମିନ୍ସ ମୋର ଆକାଉଣ୍ଟ ରେ ଇଧର ବାଲାନ୍ସ ନାଇଁ ନ କି ସେ ଚେକ୍ ଟା ଏକ୍ସପାୟାର ହେଇଯାଇଛେ କି ଷ୍ଟେଲ୍ ଚେକ୍ ମୁଇଁ ଦେଇଛେ କିମ୍ବା ଅଲଗା କିଛି ବି ପ୍ରୋବ୍ଲେମ ହଉଛେ, ବେଲେ ତାର ଅଣ୍ଡର ରେ ଯେନ୍ ଆକ୍ଟ ରେ ନିୟମ ରଖା ହେଇଛେ, ହେଟା ହଉଛେ Negotiable Instrument Act 1881। Negotiable Instrument Act 1881। ଯଦି ଆମେ ଡେଟ୍ସ ବ୍ୟାକ୍ ଟୁ ହିଷ୍ଟ୍ରି ଦେଖମା ବେଲେ ଲର୍ଡ ରିପନ ଇ ନେଗୋସିଏବଲ ଇନଷ୍ଟ୍ରୁମେଣ୍ଟ ଆକ୍ଟ 1881 ଆନିଥିଲେ। ଆଉ କରେନ୍ସି ର ଲାଗି ଗୁଟେ କମିଶନ ବି ବସେଇଥିଲେ। କରେନ୍ସି ର ଲାଗି ଯେନ୍ କମିଶନ ବସିଥିଲା, Commission on Indian Currency, Commission on Indian Currency or ଆମର କୁହା ପାରବା ତାକେ Hilton young committee, Hilton young committee ବୋଲି ବି କୁହା ହେଇ ପାରବା। Then question number 3, in which of the following state India's only vulture sanctuary is located? ଇଣ୍ଡିଆର ଗୁଟେ ନ ଭଲଚର ସାଞ୍ଚୁଆରୀ ଅଛେ, ସେ ଭଲଚର ସାଞ୍ଚୁଆରୀଟା ଅଛେ କର୍ଣ୍ଣାଟକାରେ। କର୍ଣ୍ଣାଟକାର ସେ ଭଲଚର ସାଞ୍ଚୁଆରୀର ନାଁ ହଉଛି ରାମଦେବର ବେଟ୍ଟା, ରାମଦେବର ବେଟ୍ଟା ଭଲଚର ସାଞ୍ଚୁଆରୀ, ରାମଦେବର ବେଟ୍ଟା ଭଲଚର ସାଞ୍ଚୁଆରୀ। ଏଇଟା ତ ହେଇଗଲା ଗୁଟେ in situ conservation model. In situ ବେଲେ ହଉଛେ ସେ ଜାଗାରେ ତାକେ କନଜର୍ଭ କରବାରଟା, in situ conservation model for Indian vultures. ଆଉ ଗୁଟେ ଅଛେ ଏକ୍ସ ସିଟୁ, ଏକ୍ସ ସିଟୁ ଯେନ୍ଟା ଗୁଟେ ବ୍ରିଡିଂ ସାଇଟ୍ ଟେ, ନାଇଁ, ଏକ୍ସ ସିଟୁ ଗୁଟେ ଡେଭଲପ କରବାର ଲାଗି ଗଭର୍ନମେଣ୍ଟ ଅଫ ଇଣ୍ଡିଆ ପ୍ଲାନ କରିଛେ। ଆଉ ଗୁଟେ in situ, another in situ conservation ଟା ହରିୟାଣାରେ ସେଟଅପ୍ କରାହେଇଛେ, ଯେନ୍ଟା କି ଜଟାୟୁ ବ୍ରିଡିଂ ସାଇଟ୍ ବୋଲି, ଜଟାୟୁ ବ୍ରିଡିଂ ସାଇଟ୍ ବୋଲି, ସେଟା ଗଣେଶପୁର ହରିୟାଣାରେ ଅଛି, ଗଣେଶପୁର ହରିୟାଣାରେ ଅଛି। ଇଣ୍ଡିଆନ ଭଲଚର ଯେନ୍ଟା, ସେମାନେ ବାୟୋମାସ ଆକ୍ୟୁମୁଲେସନ, ବାୟୋମାସ ଆକ୍ୟୁମୁଲେସନ ଅର ବାୟୋ ମ୍ୟାଗ୍ନିଫିକେସନ ବୋଲି କୁହା ହେଇ ପାରବା। ବାୟୋ ମ୍ୟାଗ୍ନିଫିକେସନ ର ଲାଗି ବୋଲିକରି ଇଣ୍ଡିଆନ ଭଲଚର କ୍ରାଇସିସ ରେ ପଲେଇ ଆଇଲେ। ଆରାଉଣ୍ଡ ଏଇଟ ସ୍ପିସିଜ ରୁ ଛଅଟା ସ୍ପିସିଜ ଆଜି ଡେଟ୍ ରେ ଭଲନରେବଲ ସିଚୁଏସନ ରେ ଅଛନ୍, ଭଲନରେବଲ ସିଚୁଏସନ ରେ ଅଛନ୍। ଇ ଯେନ୍ ବାୟୋ ମ୍ୟାଗ୍ନିଫିକେସନ, ଯେନ୍ ମେଡିସିନ ର ଲାଗି ବାୟୋ ମ୍ୟାଗ୍ନିଫିକେସନ ହେଲା, ସେ ମେଡିସିନ ଟା ଥିଲା ଡାଇକ୍ଲୋଫିନାକ। ଡାଇକ୍ଲୋଫେନାକ, ଡାଇକ୍ଲୋଫେନାକ ଆମେ ବି ଖାଏସୁଁ, ଗୁଟେ ଟାଇପ ର ପେନ୍ କିଲର ଏ। ଏଟା କାଉ ମାନକୁ ଦିଆ ହଉଥିଲା, ଆଉ ଗାଈ ମାନଙ୍କର ନ ସେଟା ବାୟୋ ଆକ୍ୟୁମୁଲେଟ ହେଇଯାଉଥିଲା, ବାୟୋ ଆକ୍ୟୁମୁଲେଟ ହେଇଯାଉଥିଲା। ଆଉ ସେ ଗାଈ ମାନେ ମରିଗଲା ପରେ ସେଟାକେ ଭଲଚର ଖାଉଥିଲେ, ଆଉ ସେ ଭଲଚର ମାନଙ୍କର ନ ବାୟୋ ମ୍ୟାଗ୍ନିଫାଏ ହେଇଯାଉଥିଲା। ସେ ଜିନିଷଟା ବାୟୋ ମ୍ୟାଗ୍ନିଫାଏ ହେଇଯାଉଥିଲା। ଆମେ ଯଦି ବାୟୋ ଆକ୍ୟୁମୁଲେସନ କାଣା, ବାୟୋ ମ୍ୟାଗ୍ନିଫିକେସନ କାଣା ବୁଝବାର ଅଛେ ବେଲେ ଏନଭାਇରନମେଣ୍ଟ ର ଟପିକ ଏଇଟା, ଏନଭାୟରନମେଣ୍ଟ ର ଟପିକ କେ ଫଲୋ କର୍ମା। Next, question number 4. The riverine dolphins of Assam in local language known as. ମଝିରେ ଇଣ୍ଡିଆ ରିଭରାଇନ ଡଲଫିନ ମାନଙ୍କର ସବୁ କାଉଣ୍ଟ କରିଥିଲା। ଆସାମ ର ଯେନ୍ ରିଭରାଇନ ଡଲଫିନ, ଲୋକାଲ ଲାଙ୍ଗୁଏଜ ରେ କାଣା ବୋଲି କୁହାହେସି? Is ଖିହୁ। Option B, ଖିହୁ is the right answer. ଇଣ୍ଡିଆର ଟୋଟାଲ ଯଦି ଡଲଫିନ, ନମ୍ବର ଅଫ ଡଲଫିନ 6000 ପ୍ଲସ କେ ସୋର ରଖମା ବୋଲିକରି ମୁଇଁ କହିଥିଲି, ଏଥିରୁ ଅପସନ କ୍ଲିକ ହେଇଯିବା। Total number of riverine dolphin in India, first time ର ଲାଗି ରିଭରାଇନ ଡଲଫିନ ର ସେନ୍ସସ କଣ୍ଡକ୍ଟ କରିଛି India. Next, which country hosts the second Kabaddi World Cup in 2025? First kabaddi world cup host ଯିଏ କରିଥିଲା, ସେ କରିଥିଲା ମଲେସିଆ। ମଲେସିଆ ରେ ଇଣ୍ଡିଆ ୱିନର ଥିଲା, ଇଣ୍ଡିଆ ୱିନର ଥିଲା। ଆଉ ସେକେଣ୍ଡ ଯେନ୍ କବାଡି ୱାର୍ଲଡ କପ୍ ହୋଷ୍ଟ କରବାର ଲାଗି ଯାଉଛେ, ସେ ୟୁକେ ହୋଷ୍ଟ କରବାର ଲାଗି ଯାଉଛେ, ୟୁକେ ହୋଷ୍ଟ କରବାର ଲାଗି ଯାଉଛେ। ଆଉ ହେନ ବି we probably say that କି India can be the winner again. ଠିକ ଅଛି। Next, question number 6. Bodo is a native tribe of which of the following Indian state? Bodo, Bodo ଯେନ୍ଟା, ଆସାମ ର ପଲିଟିକ୍ସ କେ ଯଦି ଆମେ ନ୍ୟୁଜ ରେ ଦେଖମା ବେଲେ ଆସାମ ର ପଲିଟିକ୍ସ ରେ ଗୁଟେ ବୋଡୋ ଲ୍ୟାଣ୍ଡ ର ଡିମାଣ୍ଡ ହଉଛେ, ବୋଡୋ ଲ୍ୟାଣ୍ଡ ର ଡିମାଣ୍ଡ ହଉଛେ। ଆଉ ସେଟା All Bodo Student Union, All Bodo Student Union demand କରୁଛେ ଫର ବୋଡୋ ଅପଲିଫ୍ଟମେଣ୍ଟ। ବୋଡୋ ଗୁଟେ ନେଟିଭ ଟ୍ରାଇବ ଏ, mostly populated tribe in Assam A, mostly populated tribe in Assam A. Next, question number 7. Where Chhatrapati Shivaji Maharaj temple is built? First time ର ଲାଗି ଛତ୍ରପତି ଶିବାଜୀ ମହାରାଜଙ୍କର ଗୁଟେ ଟେମ୍ପଲ ଟେ ବନା ହେଲା, ଆଉ ସେ ଟେମ୍ପଲ ଟା ବନା ହେଲା ଭିଣ୍ଡି। ଭିଣ୍ଡି, Bhindi is at Thane district of Maharashtra, Thane district of Maharashtra. Brihan Mumbai metropolitan area ଭିତରେ ହିଁ ଥାନେ ଡିଷ୍ଟ୍ରିକ୍ଟ ଟା ଆଏସି। ଭିଣ୍ଡିରେ ଅଛେ ଛତ୍ରପତି ଶିବାଜୀ ମହାରାଜ ଟେମ୍ପଲ, ସୋର ରଖମା। Then question number 8, where African Union or AU ର headquarter is located? African Union, AU ର ହେଡକ୍ୱାର୍ଟର କେନୁ ଅଛେ? The right answer is Ethiopia. Ethiopia ଟା ହଉଛେ, ଏଟା ଯଦି ଆଫ୍ରିକା କଣ୍ଟ୍ରି ମୁଇଁ ଡ୍ର କରବାର ଲାଗି ଯିମି ବେଲେ ସେ ଆଫ୍ରିକା, ଏଟା ହଉଛେ Arabian Peninsula, this is Red Sea, this is Mediterranean Sea, this is Red Sea. ଇ ଯେନ୍ ଜାଗାଟା ହେଇଗଲା, ଏଟା ହଉଛେ ଇଥିଓପିଆ। ଇ ଯେନ୍ ଜାଗାଟା ହେଇଗଲା, ଏଟା ହଉଛେ ଇଥିଓପିଆ। ଆଉ ଇଥିଓପିଆ ର ଭି ମୁଇଁ ଯଦି ସ୍ପେସିଫିକ ଇଏ କରମି ବେଲେ ଆଦି ଆବାସ ବୋଲି ଗୁଟେ ଟାଉନ ଟେ ଅଛେ, ଆଦି ଆବାସ ଗୁଟେ ସିଟି, ଆଦିସ ଆବାସ, ଆଦିସ ଆବାବସ, ଆଦିସ ଆବାବସ ରେ ଅଛେ AU ଅର ଆଫ୍ରିକାନ ୟୁନିୟନ ର ହେଡକ୍ୱାର୍ଟର, ଆଫ୍ରିକାନ ୟୁନିୟନ ର ହେଡକ୍ୱାର୍ଟର। EU, European union ର ହେଡକ୍ୱାର୍ଟର କେନୁ ଅଛେ? EU, European union ର ହେଡକ୍ୱାର୍ଟର ଅଛେ ବ୍ରୁସେଲ୍ସ, ବ୍ରୁସେଲ୍ସ ବେଲଜିୟମ ରେ, ବ୍ରୁସେଲ୍ସ ବେଲଜିୟମ ରେ। EU ଯେନ୍ଟା ୟୁରୋପିଆନ ୟୁନିୟନ 1993 ରେ ଏଷ୍ଟାବ୍ଲିଶ ହେଇଥିଲା। ଆଉ ଯଦି ଆଫ୍ରିକାନ ୟୁନିୟନ ର କଥା କହମା ବୋଲେ 2002, 2002 କେ ସୋର ରଖମା। European Union 1993, Brussels, Belgium, Brussels, Belgium, France ର ଜଷ୍ଟ ଟିକେ ଉପରେ ଅଛେ, ଫ୍ରାନ୍ସ ନେଦରଲ୍ୟାଣ୍ଡ ର ମଝି। ଏଟା ଯଦି ଫ୍ରାନ୍ସ ହେ, ଏଟା ନେଦରଲ୍ୟାଣ୍ଡ ହେ, ଇ ମଝାମଝିର କଣ୍ଟ୍ରି ଏଟା ହଉଛେ ବ୍ରୁସେଲ୍ସ, ଏଟା ହଉଛେ ବେଲଜିୟମ। ଆଉ ସେ ବେଲଜିୟମ ର କ୍ୟାପିଟାଲ ହେଲା ବ୍ରୁସେଲ୍ସ। ସେନ ୟୁରୋପିଆନ ୟୁନିୟନ ର ହେଡକ୍ୱାର୍ଟର ଅଛେ। ଆଫ୍ରିକାନ ୟୁନିୟନ ର ହେଡକ୍ୱାର୍ଟର ଅଛେ ଆଦି ଆବାସ, ଆଦି ଆବାସ, ଇଥିଓପିଆ, ଇଥିଓପିଆରେ। ଠିକ୍ ହେ। Next, Question number 9, which date is observed as Ordnance Factory Day in India? Ordnance Factory Day in India ଯଦି ଅବଜର୍ଭ କରା ହଉଛେ ତ 18th March କେ ସୋର ରଖମା। ଇଣ୍ଡିଆନ ଅର୍ଡନାନ୍ସ ଫ୍ୟାକ୍ଟ୍ରି ଯେନ୍ଟା ଏଷ୍ଟାବ୍ଲିଶ ହେଇଥିଲା ଏଇ ଦିନ, ଫୋର୍ଟ ୱିଲିୟମ କୋଲକାତା, ଫୋର୍ଟ ୱିଲିୟମ କୋଲକାତାରେ 1775 ରେ ଡେଟ୍ ରେ ଏଷ୍ଟାବ୍ଲିଶ ହେଇଥିଲା। ତ ହେଦିନୁ ଆମେ ଅବଜର୍ଭ କରସୁଁ ଅର୍ଡନାନ୍ସ ଫ୍ୟାକ୍ଟ୍ରି ଡେ। ସେ ଅର୍ଡନାନ୍ସ ଫ୍ୟାକ୍ଟ୍ରି ଡେ ର ଅଣ୍ଡର ରେ ଆଜିର ଡେଟ୍ ରେ ଇଣ୍ଡିଆରେ ବହୁତଟେ ଅର୍ଡନାନ୍ସ ଫ୍ୟାକ୍ଟ୍ରି ଏଷ୍ଟାବ୍ଲିଶଡ ହେଇକରି ଅଛେ। ଆମର ଇ ପାଖେ ବଡମାଲ ରେ ବି ଗୁଟେ ଅର୍ଡନାନ୍ସ ଫ୍ୟାକ୍ଟ୍ରି ଅଛେ, ଯେନ୍ଟା କି ଗୋଲା ବାରୁଦ କାରଖାନା ବୋଲି କୁହାହେସି, ଗୋଲା ବାରୁଦ କାରଖାନା of Ministry of Defence, Ministry of Defence, MOD, Ministry of Defence ବୋଲି କୁହା ହେଇପାରବା। ଠିକ୍ ହେ। Then last question, question number 10. The Gomira dance, recently seen in news, is a traditional folk dance of which Indian state ବୋଲି ପଚରିଛେ। ତ Gomira dance is of West Bengal. Waste Bengal ର ନର୍ଦର୍ନ ପାର୍ଟ ରେ ଗୋମିରା ଡ୍ୟାନ୍ସ କରସନ୍। ଏଟା ଗୁଟେ ମାସ୍କଡ ଡ୍ୟାନ୍ସ ହେ, ମାସ୍କଡ ଡ୍ୟାନ୍ସ ହେ, ଯେନ୍ଟା କି ଗୁଟେ ଡ୍ୟାନ୍ସର ଅଛନ୍, ସେ ଡ୍ୟାନ୍ସର ମାନେ ମାସ୍କ ପିନ୍ଧିଥିବେ ଆଉ ସେ ମାସ୍କ ପିନ୍ଧିକରି ଡ୍ୟାନ୍ସ କରାହେସି। ଏଟା ଗୁଟେ ବୁଦ୍ଧିଜମ ର ଗୁଟେ ସେକ୍ଟ ଟେ ଅଛେ। ଏଟା ହଉଛେ, ବୁଦ୍ଧିଜମ ର ତିନିଟା ସେକ୍ଟ ରେ ଡିଭାଇଡ ହେଲା। ବୁଦ୍ଧିଜମ ଗୁଟେ ହଉଛେ ମହାୟାନ ବୁଦ୍ଧିଜମ, ମହାୟାନ ବୁଦ୍ଧିଜମ, ତାପରେ ହୀନୟାନ ବୁଦ୍ଧିଜମ, ହୀନୟାନ ବୁଦ୍ଧିଜମ, ଆଉ ଗୁଟେ ଥିଲା ତାନ୍ତ୍ରିକ ସେକ୍ଟ ଯେନ୍ଟା, ହେଟା ହଉଛେ ବଜ୍ରୟାନ ବୁଦ୍ଧିଜମ, ବଜ୍ରୟାନ ବୁଦ୍ଧିଜମ। ଇ ବଜ୍ରୟାନ ବୁଦ୍ଧିଜମ ର traditional folk dance is the Gomira dance। ଠିକ୍ ଅଛେ, ୱେଷ୍ଟ ବେଙ୍ଗଲ ସାଙ୍ଗେ ରିଲେଟେଡ, ଏତ୍କି ସୋର ରଖମା। ଆଉ ବୁଦ୍ଧିଜମ ର କଥା ଡିଟେଲ୍ସ ଯଦି ଅଛେ, ହିଷ୍ଟ୍ରି ର ଏନସିଏଣ୍ଟ ପାର୍ଟ ର ବୁଦ୍ଧିଜମ ରେ ଆମେ ଏଟା ଡିଟେଲ ରେ ଡିସ୍କସନ କରସୁଁ। ଠିକ୍ ଅଛେ, thank you. 19 March ର କରେଣ୍ଟ ଆଫେୟାର ଦେଖମା, 19/3/2025। ଏତାର ଯଦି PDF ଦରକାର ହେବା ତ ଆପଣ ମୋର ଟେଲିଗ୍ରାମ ଚ୍ୟାନେଲ ରେ current affair Koshal study centre search କରି ପାରବେ କି ଲୋଗୋ ଦେଖିକରି ଜଏନ କରି ପାରବେ। ଠିକ୍ ଅଛେ। Question number 1. What is the name of India's first reinsurance company? ଏଟା ଇନ୍ସୁରାନ୍ସ ନାଇଁ ସେ, ରିଇନ୍ସୁରାନ୍ସ, ଧ୍ୟାନ ଦେଇକରି ପଢମା ଏଟାକେ। Company recently licensed by IRDAI. ଏତେ ପହଲା ଜିନିଷ ଆମକୁ ଜାନବାର ଅଛେ, IRDAI କାଣା ହେ? IRDAI is Insurance Regulatory and Development Authority of India, Authority of India. ଇ କାଣା କରସି କି ଆମର୍ ଦେଶର ଯେତେ ସବୁ ଇନ୍ସୁରାନ୍ସ କମ୍ପାନୀ ଅଛେ, ଯେତେ ବି ସବୁ ଇନ୍ସୁରାନ୍ସ କମ୍ପାନୀ ଅଛେ, ସେ ସବକୁ ରେଗୁଲେଟ କରସି, ସେ ସବକୁ ରେଗୁଲେଟ କରସି। ଯେନ୍ତା ଯେତେ ସବୁ ବ୍ୟାଙ୍କ ଅଛେ, ସେ ସବକୁ RBI regulate କରସି, ହେନ୍ତା ଯେତେ ସବୁ ଇନ୍ସୁରାନ୍ସ କମ୍ପାନୀ ଅଛେ, ସେ ସବକୁ ଇରଡା ଅର୍ IRDAI regulate କରସି। ତ ରିଇନ୍ସୁରାନ୍ସ କମ୍ପାନୀ ଭି ଗୁଟେ ଇନ୍ସୁରାନ୍ସ କମ୍ପାନୀ ହେ, ଯେ କି ଇନ୍ସୁରାନ୍ସ ର ଇନ୍ସୁରାନ୍ସ ଦେସି। ଇନ୍ସୁରାନ୍ସ ର ଇନ୍ସୁରାନ୍ସ ଦେସି ମିନ୍ସ ଗୁଟେ ଇନ୍ସୁରାନ୍ସ କମ୍ପାନୀ କେ ଯିଏ ଏନସିଓର କରସି ଅର୍ ଇନସିଓର କରସି, ସେଟାକେ ରିଇନ୍ସୁରାନ୍ସ କମ୍ପାନୀ ବୋଲି କୁହାହେସି। ଆଗରୁ ଯେନ୍ଟା LIC ର ନ୍ୟାସନାଲାଇଜେସନ ହେଲା, ସେ LIC ର ନ୍ୟାସନାଲାଇଜେସନ ବେଲକେ ଗୁଟେ ଲାଇଫ ଇନ୍ସୁରାନ୍ସ ର ସେଗମେଣ୍ଟ ବନାଲା ଗଭର୍ନମେଣ୍ଟ, ଆଉ ଗୁଟେ ନନ୍ ଲାଇଫ ଇନ୍ସୁରାନ୍ସ ର ସେଗମେଣ୍ଟ ବନାଲା ଗଭର୍ନମେଣ୍ଟ। ସରକାରୀ ବାଲା ହିଁ ଇନ୍ସୁରାନ୍ସ କମ୍ପାନୀ ଥିଲା ଷ୍ଟାର୍ଟିଂ ରୁ। ଲାଇଫ ଇନ୍ସୁରାନ୍ସ ରେ ଗୁଟେ ଏକା ପ୍ଲେୟର ଥିଲା, ସେଟା ହଉଛି LIC। Non life insurance ରେ ସୁର ରଖମା, ତିନଟା non life insurance company exist କରୁଥିଲା ଇଣ୍ଡିଆରେ। ଗୁଟେ ହେଇଗଲା GIC, GIC, ଗୁଟେ ହେଇଗଲା NIC। ସୋର ରଖବାର ଲାଗି ମୁଇଁ ସର୍ଟ ରେ କହୁଛେ, ତାର ଫୁଲ ଫର୍ମ ମୁଇଁ କହେମି। ତାପରେ NAIC, ଠିକ୍ ହେ। ତ GIC, NIAC, ସରି, NIAC କାହିଁ ଗଲା? Eraser, eraser, then this is NIAC, this is NIAC. ଏତକି ଜିନିଷ କେ ସୋର ରଖମା। LIC ଗୁଟେ ଲାଇଫ ଇନ୍ସୁରାନ୍ସ ସେଗମେଣ୍ଟ ରେ, ନନ୍ ଲାଇଫ ଇନ୍ସୁରାନ୍ସ ସେଗମେଣ୍ଟ ରେ ସରକାରୀ ବାଲା ଇନ୍ସୁରାନ୍ସ କମ୍ପାନୀ ଷ୍ଟାର୍ଟିଂ ପିରିୟଡ ରୁ GIC ଗୁଟେ, NIC ଗୁଟେ ଆଉ NIAC ଗୁଟେ। ଇ GIC ବୋଲବାର ଜିନିଷଟା କାଣା? ଏଟା ହଉଛେ General Insurance Corporation, General Insurance କର୍ପୋରେସନ, ସରକାରୀ ବାଲା non life insurance company. NIC ବେଲେ କାଣା ଏ? National Insurance Corporation, National Insurance Corporation. ଆଉ ଲାଷ୍ଟ is NIAC। NIAC ବେଲେ ହଉଛେ New India, New India, but A for Assurance ଏ, ଧ୍ୟାନରେ ରଖୁନ୍, A for Assurance Corporation, ଠିକ ଅଛେ। ତ GIC, NIC ଆଉ NIAC, ଇ ତିନିଟା ହେଇଗଲେ non life insurance companies, non life insurance companies, ଯେ କି ରେଗୁଲେଟ ହେସନ୍ IRDAI ରୁ। ତାରପରେ କାଣା ହେଲା, ଇନ୍ସୁରାନ୍ସ ସେକ୍ଟରରେ ପ୍ରାଇଭେଟ ପ୍ଲେୟର ମାନଙ୍କୁ ଏଲାଉ କରବାରଟା ଷ୍ଟାର୍ଟ କରାହେଲା। ଇଭେନ ପ୍ରାଇଭେଟ ବି ଷ୍ଟାର୍ଟ କରାହେଲା। ଆଉ FDI, FDI means foreign direct investment, FPI, FII ଦୁଇଟା। FDI, foreign direct investment, ସେଥିରେ ବି FII, foreign institutional investors and foreign portfolio investor ମାନଙ୍କୁ ଏଲାଉ କରାହେଲା ଇନ୍ସୁରାନ୍ସ ସେକ୍ଟରରେ। କରେଣ୍ଟଲି ଇନ୍ସୁରାନ୍ସ ସେକ୍ଟରରେ ଇ ଦୁଇଟା, ଇ ତିନି ଟାଇପର ଇନଭେଷ୍ଟମେଣ୍ଟ ଏଲାଉଡ ହେ। ପ୍ରାଇଭେଟ ଇନ୍ସୁରାନ୍ସ କମ୍ପାନୀ ମାନଙ୍କୁ ଲାଇସେନ୍ସ ଦିଆ ହେଲା। ରିସେଣ୍ଟଲି ଗୁଟେ ରିଇନ୍ସୁରାନ୍ସ କମ୍ପାନୀ, ତ ପ୍ରାଇଭେଟ ଇନ୍ସୁରାନ୍ସ କମ୍ପାନୀ ମାନେ ଯେତେବେଲେ ନନ୍ ଲାଇଫ ଇନ୍ସୁରାନ୍ସ ବାଟି ବସଲେ, ଇ ଯେନ୍ GIC, NIC ଆଉ NIAC, ଇ ତିନି ଜଣ ଖାଲି ରିଇନ୍ସୁରାନ୍ସର କାମ ହିଁ କରି ବସଲେ। ମାନେ ଆଉ ଜେନେରାଲ ଇନ୍ସୁରାନ୍ସ ନାଇଁ ବିକଲେ, ନନ୍ ଲାଇଫ ଇନ୍ସୁରାନ୍ସ ନାଇଁ ବିକଲେ, ମାନେ ରିଇନ୍ସୁରାନ୍ସ କରି ବସଲେ। ତ ରିସେଣ୍ଟଲି ଗୁଟେ ପ୍ରାଇଭେଟ ରିଇନ୍ସୁରାନ୍ସ କମ୍ପାନୀ, ନନ୍ ଲାଇଫ ବାଲା ପ୍ରାଇଭେଟ ରିଇନ୍ସୁରାନ୍ସ କମ୍ପାନୀ ଗୁଟେକେ ଲାଇସେନ୍ସ ଦିଆ ହେଇଛେ। ଇନ୍ସୁରାନ୍ସ ସେଗମେଣ୍ଟକେ ତାର ମାନେ ଇଣ୍ଡିଆ ବଢ଼ାବାର ଲାଗି ଟ୍ରାଏ କରୁଛେ, ଇନ୍ସୁରାନ୍ସ ସେଗମେଣ୍ଟର ଗ୍ରୋଥକେ ଦେଖାବାର ଲାଗି ଟ୍ରାଏ କରୁଛେ, is Valutics। Option B, Valutics is the right answer. Valutics ନାଁରେ ଗୁଟେ ଇନ୍ସୁରାନ୍ସ କମ୍ପାନୀ ଅର୍ ଭ୍ୟାଲୁଏଟିକ୍ସ ରିଇନ୍ସୁରାନ୍ସ, ଭ୍ୟାଲୁଏଟିକ୍ ରିଇନ୍ସୁରାନ୍ସ ବୋଲି ଗୁଟେ କମ୍ପାନୀଟେ ରିସେଣ୍ଟଲି IRDAI licence ଦେଇଛେ। ଠିକ ଅଛେ। Then question number 2. India and which country participated in bilateral naval exercise Varuna 2025? Bilateral naval exercise Varun ଯେନ୍ଟା, ସେଟା ଇଣ୍ଡିଆ ଆଉ କେନ୍ କଣ୍ଟ୍ରି ପାର୍ଟିସିପେଟ କଲେ ବୋଲଛେ। ଏଇଟା ହଉଛେ ଇଣ୍ଡିଆ ଫ୍ରାନ୍ସର ବାଇଲାଟେରାଲ ନାଭାଲ ଏକ୍ସରସାଇଜ ଏ, ଯେନ୍ଟାର ନାଁ କି ବରୁଣ ଏ। ତ ନାଭାଲ ଏକ୍ସରସାଇଜ ବରୁଣ ଅର୍ ବରୁଣ ଭି ଏକ୍ଜାକ୍ଟଲି ପଡୁଛେ ବୋଇଲେ ହେଟା ଗୁଟେ ନାଭାଲ ଏକ୍ସରସାଇଜ ଏ। ଆଉ ବାଇଲାଟେରାଲ ଏ, means two countries are involved. ଗୁଟେ କଣ୍ଟ୍ରି ହେଇଗଲା ଇଣ୍ଡିଆ ଆଉ ଗୁଟେ କଣ୍ଟ୍ରି ହେଇଗଲା France, India and France. Then question number 3, what is the traditional name of Rang Panchami? Rang Panchami means ହଉଛେ ହୋଲି। ହୋଲିକେ ହିଁ ରଙ୍ଗ ପଞ୍ଚମୀ ବୋଲି କୁହାହେସି। ଟ୍ରେଡିସନାଲ ନେମ୍ କାଣା ମଧ୍ୟପ୍ରଦେଶର ରଙ୍ଗ ପଞ୍ଚମୀ ମହୋତ୍ସବର? ଠିକ ଅଛେ, ରଙ୍ଗ ପଞ୍ଚମୀ ମହୋତ୍ସବ ମଧ୍ୟପ୍ରଦେଶରେ ଯେନ୍ଟା ହେସି, ହେଟା ଗେର୍ ଫେଷ୍ଟିଭାଲ ବୋଲି କହେସନ୍, ଗେର୍ ଫେଷ୍ଟିଭାଲ ବୋଲି କହେସନ୍। ଆଉ ଗେର୍ ଫେଷ୍ଟିଭାଲକେ ଯଦି ଆମେ ଡେଟ୍ସ ବ୍ୟାକ୍ ଟୁ ହିଷ୍ଟ୍ରି ଦେଖମା ବେଲେ ଇ ପାଖାପାଖି 200 ଇୟର ଓଲ୍ଡ ଏ, 200 ଇୟର ଓଲ୍ଡ ଏ। ଆଉ this was first celebrated by Holkars, Holkars, ଯେନ୍ ମାନେ କି ମରାଠା ମାନଙ୍କର ଏଲାଇ ଥିଲେ, ସେ ହୋଲକର ଡାଇନେଷ୍ଟିର ରୁଲର, ହୋଲକର ଡାଇନେଷ୍ଟିର ରୁଲର ମାନେ ରଙ୍ଗ ପଞ୍ଚମୀ ଅର୍ ଗେର୍ ଫେଷ୍ଟିଭାଲକେ ସେଲିବ୍ରେଟ କରବାରଟା ଷ୍ଟାର୍ଟ କରିଥିଲେ। ଠିକ ହେ। Then, what is the rank of India in Free Speech Index 2025? ଇ ଯେନ୍ ଫ୍ରି ସ୍ପିଚ ଇଣ୍ଡେକ୍ସ ହଉଛେ, ଇ ଗୁଟେ USA ର ଗୁଟେ NGO ଟେ ପବ୍ଲିଶ କରସି, ଆଉ କଣ୍ଟ୍ରି ମାନଙ୍କର ସବୁ ଯେନ୍ ଲିଗାଲ ଫ୍ରେମୱାର୍କ ଅଛେ, ସେ ଲିଗାଲ ଫ୍ରେମୱାର୍କ ଦେଖିକରି ସେ ଇଏ କରସି। ଫ୍ରି ସ୍ପିଚ ଇଣ୍ଡେକ୍ସ 2025 ର ଲଞ୍ଚ ହେଇଛେ ରିସେଣ୍ଟଲି US ର ଗୁଟେ NGO ଦ୍ୱାରା। ଆଉ ସେଥିରେ 33 କଣ୍ଟ୍ରିଜର ଡାଟା ସେ ନେଇଛେ, ଇନକ୍ଲୁଡିଂ ଇଣ୍ଡିଆ, 33 କଣ୍ଟ୍ରିଜର ଡାଟା ନେଇଛେ। ଆଉ ଇଣ୍ଡିଆର ରାଙ୍କ ଅଛେ ଏଥିରେ 24th, ଇଣ୍ଡିଆର ରାଙ୍କ ଅଛେ 24th। ଅବଭିୟସଲି ରାଙ୍କ 1 ଯେନ୍ଟା ଥିବା, ୱେଷ୍ଟର୍ନ କଣ୍ଟ୍ରିଜ ଥିବା, western country, that too Finland, Norway, Finland, Norway, ଏମାନେ ହେଲେ ରାଙ୍କ 1 ବାଲା କଣ୍ଟ୍ରି, ଯାହାର କି ଫ୍ରି ସ୍ପିଚଟା ସବକରନୁ ଅଧିକା ରହୁଛେ। ଇଣ୍ଡିଆର ରାଙ୍କ 24th, means ଆମର ପାଖେ ଫ୍ରି ସ୍ପିଚ ଟିକେ କମ୍ ହିଁ ରହୁଛେ, ସପ୍ରେସ କରା ହଉଛେ ଆମର ସ୍ପିଚକେ, ଠିକ ହେ। Then question number 5, who is the Deputy Chief Minister of Telangana? ତ ତେଲେଙ୍ଗାନାର ଡେପ୍ୟୁଟି ଚିଫ ମିନିଷ୍ଟର କିଏ? Deputy Chief Minister as well as Finance Minister, ଯିଏ କି ତେଲେଙ୍ଗାନାର ବଜେଟ ପ୍ରୋଡ୍ୟୁସ କରିଥିଲେ, as well as Finance Minister is Mallu Bhatti Vikramarka, Mallu Bhatti Vikramarka. ଆଉ ରେବନ୍ତ ରେଡ୍ଡି ଯେନ୍ଟା, ଆନାମୁଲା ରେବନ୍ତ ରେଡ୍ଡି is the CM, Chief Minister of Telangana. So, ରହେବା ମଲ୍ଲୁ ଭଟ୍ଟି ବିକ୍ରମାର୍କା। Then, question number 6, as per current rhino census, rhino census recently ହେଇଛେ, ଆଉ ସେ ରାଇନୋ ସେନ୍ସସ ର ହିସାବେ, what is the population of rhino in West Bengal? Population of rhino in West Bengal ଯଦି ହିସାବ କରାହେବା, ତ ୱେଷ୍ଟ ବେଙ୍ଗଲ ରେ ଖାଲି 392 rhinos are there current census ର ହିସାବେ। ପ୍ରିଭିୟସ ସେନ୍ସସ ରେ 229 ରାଇନୋ କେ ଆମେ କାଉଣ୍ଟ କରିଥିନୁ। ୱେଷ୍ଟ ବେଙ୍ଗଲ ରେ ସବକରନୁ ଅଧିକା ରାଇନୋସେରସ୍ ଆମର ପାଖେ ଅଛନ୍। ୱେଷ୍ଟ ବେଙ୍ଗଲ ରେ ସବକରନୁ ଅଧିକା ରାଇନୋସେରସ୍ ଆମର ପାଖେ ଅଛନ୍। ତ ରାଇନୋ ସେନ୍ସସ ର ହିସାବେ ୱେଷ୍ଟ ବେଙ୍ଗଲ ର ନମ୍ବର ଅଫ ରାଇନୋ 392, ଇଣ୍ଡିଆ ରେ ସବକରନୁ ଅଧିକା ୱେଷ୍ଟ ବେଙ୍ଗଲ ରେ ରାଇନୋ ଅଛନ୍, ହେଟାକେ ବି ସୋର ରଖମା। Then, question number 7. What is the mascot of Khelo India Para Games to be held on 20th to 27th March? 20 ତାରିଖରୁ 27 ମାର୍ଚ୍ଚ ତକ୍ ଯେନ୍ଟା ଦିଲ୍ଲୀରେ ହେବାର୍ ଲାଗି ଯାଉଛେ ଖେଲୋ ଇଣ୍ଡିଆ ପାରା ଗେମ୍ସ, ତାର ମାସ୍କଟ କିଏ? ତାର ମାସ୍କଟ ହେଲେ ଉଜ୍ଜ୍ୱଲା। ଉଜ୍ଜ୍ୱଲା ଗୁଟେ ବର୍ଡ ଏ, ଯଦି କହେମି ବେଲେ ଏଟାକେ ହାଉସ ସ୍ପେରୋ ବୋଲି କୁହାହେସି, ହାଉସ ସ୍ପେରୋ ବୋଲି କୁହାହେସି। ଦିଲ୍ଲୀର ହାଉସ ସ୍ପେରୋ ର ନାଁ ହଉଛେ ଉଜ୍ଜ୍ୱଲା। ହାଉସ ସ୍ପେରୋ ବେଲେ ହଉଛେ ଘର ଚଟିଆ, ଆମର ଇଆଡ଼ର ଘର ଚଟିଆ, ଯେନ୍ଟା କି ଏଭେ ଆଉ ଦେଖବାର୍ ଲାଗି ନାଇଁ ମିଲବାର୍ ନ। ଆମେ ଛୋଟ ଛୋଟ ଥିଲା ବେଲେ ଘର ଚଟିଆ କେତନି କେତେ ଦେଖବାର୍ ଲାଗି ମିଲୁଥିଲା, ଇହାଦେ ଦେଖବାର୍ ଲାଗି ନାଇଁ ମିଲବାର୍ ନ। ତ ଖେଲୋ ଇଣ୍ଡିଆ ପାରା ଗେମ୍ସ ର ମାସ୍କଟ ଯେନ୍ଟା ଘର ଚଟିଆ ଅର୍ ଉଜ୍ଜ୍ୱଲା, ସୋର ରଖମା ଏଟା, ଠିକ୍ ହେ। ଅଲିମ୍ପିକ ର ମାସ୍କଟ ଥିଲା ଫ୍ରିଗିସ୍, ଅଲିମ୍ପିକ ର ମାସ୍କଟ ଥିଲା ଫ୍ରିଗିସ୍, ପ୍ୟାରିସ ଅଲିମ୍ପିକ ର ମାସ୍କଟ ଥିଲା। ଆଣ୍ଡ ମୌଲି ଯେନ୍ଟା ଉତ୍ତରାଖଣ୍ଡ ନ୍ୟାସନାଲ ଗେମ ର ମାସ୍କଟ ଥିଲା, ଏଟା ଦୁଇଟା ତ ଆମକୁ ସୋର ଥିବା। ତ 3 ନମ୍ବରଟା ସୋର ରଖବାର ଅଛେ, ମାସ୍କଟ ଭିତରେ ହେଲା ଉଜ୍ଜ୍ୱଲା ଖେଲୋ ଇଣ୍ଡିଆ ପାରା ଗେମ ର, ଠିକ୍ ହେ। Then, question number 8, where India's first PPP green waste processing plant is to be built? କେନ? PPP means କାଣା ଏ, ଏଟା ପହଲା ଆମେ ଜାନବାର ଅଛେ। PPP means public private partnership, public private partnership, public private partnership. Public ବେଲେ ଆମେ ଜାନିଛୁଁ, ହେଟା ହଉଛେ ଗଭର୍ନମେଣ୍ଟ। ପ୍ରାଇଭେଟ, କେନ୍ ଗୁଟେ ପ୍ରାଇଭେଟ କମ୍ପାନୀ ଅର୍ ପ୍ରାଇଭେଟ ପ୍ଲେୟର ଅର୍ ପ୍ରାଇଭେଟ NGO ସାଙ୍ଗେ ସେ ପାର୍ଟନରସିପ କରି କରି ଆଉ ଗୁଟେ ଗ୍ରୀନ ୱେଷ୍ଟ ପ୍ରୋସେସିଂ ପ୍ଲାଣ୍ଟ ବନାବାର ଲାଗି ଯାଉଛେ ଇଣ୍ଡୋର ରେ। ଗ୍ରୀନ ୱେଷ୍ଟ ପ୍ରୋସେସିଂ ପ୍ଲାଣ୍ଟ ବନାବାର ଲାଗି ଯାଉଛେ ଇଣ୍ଡୋର ରେ। Next, question number 9. What is the current trade balance of India with New Zealand? New Zealand ର ସାଙ୍ଗେ ଟ୍ରେଡ ବାଲାନ୍ସ ର ସିଚୁଏସନ କାଣା ଏ ଇହାଦେ ବୋଲି କହୁଛେ। ଇହାଦେ ନ୍ୟୁଜିଲ୍ୟାଣ୍ଡ ର ସାଙ୍ଗେ ଆମେ ଟ୍ରେଡ ସରପ୍ଲସ ରେ ଅଛୁ, ଟ୍ରେଡ ସରପ୍ଲସ ରେ ଅଛୁ। We traded more than $1 billion, $1 billion ର ଟ୍ରେଡ କରାହେଇଛେ। ଆଉ 1 ବିଲିୟନ ଡଲାର ରୁ ଇଣ୍ଡିଆର ଏବେ trade surplus and trade deficit ର ମିନିଂ କାଣା ଏ? ଯେତେବେଲେ ମୁଇଁ 500 ମିଲିୟନ ଡଲାର ର ଟ୍ରେଡ ଇମ୍ପୋର୍ଟ ରେ କରିଥିମି, ଇମ୍ପୋର୍ଟ ରେ କରିଥିମି, ଆଉ 500 ମିଲିୟନ ଡଲାର ର ଟ୍ରେଡ ଏକ୍ସପୋର୍ଟ ରେ କରାହେଇଥିବା, ଏକ୍ସପୋର୍ଟ ରେ କରାହେଇଥିବା, ତାର ମିନିଂ ହେଇଗଲା ଯେ ମୋର ପାଖେ 1 ବିଲିୟନ ର ଟ୍ରେଡ ବାଲାନ୍ସ ହେଇଛେ ଅର୍ total international trade 1 billion dollar ର ହେଇଛେ। ଆଉ ଏକ୍ସପୋର୍ଟ ମାଇନସ ଇମ୍ପୋର୍ଟ କରିଦେଲା ବେଲକେ, ଏକ୍ସପୋର୍ଟ ବେଲେ କେନ୍ଟା ମୁଇଁ ନ୍ୟୁଜିଲ୍ୟାଣ୍ଡ କେ ଦେଲି, ଇମ୍ପୋର୍ଟ ବେଲେ କାଣା ମୁଇଁ ନ୍ୟୁଜିଲ୍ୟାଣ୍ଡ ରୁ ଆନଲି। ତ ଏକ୍ସପୋର୍ଟ ରୁ ଇମ୍ପୋର୍ଟ କେ ଯଦି ମାଇନସ କରମି, ଏକ୍ସପୋର୍ଟ ଇନ ଲେଖିଦଉଁ, ଏକ୍ସପୋର୍ଟ ମାଇନସ ଇମ୍ପୋର୍ଟ କଲେ ଆକ୍ଚୁଆଲି ରେ ଟ୍ରେଡ ବାଲାନ୍ସ ବାହାରିସି, ଟ୍ରେଡ ବାଲାନ୍ସ ବାହାରିସି। ତ ଟ୍ରେଡ ବାଲାନ୍ସ ଟା ଯେତେବେଲେ ନେଗେଟିଭ କେ ପଲେଇଯିବା, ଟ୍ରେଡ ବାଲାନ୍ସ ଟା ନେଗେଟିଭ କେ ପଲେଇଗଲେ ସେଟାକେ ଟ୍ରେଡ ଡେଫିସିଟ ବୋଲି କହେମୁ ଆମେ, ଟ୍ରେଡ ଡେଫିସିଟ ବୋଲି କହେମୁ ଆମେ। ପଜିଟିଭ କେ ଯଦି ପଲେଇଗଲା ବେଲେ ସେଟାକେ ଟ୍ରେଡ ସରପ୍ଲସ ବୋଲି କୁହାହେବା, ଟ୍ରେଡ ସରପ୍ଲସ ବୋଲି କୁହାହେବା। ଆଉ ଯଦି ବାଲାନ୍ସ ହେଇକରି ରହେଲା, ମିନ୍ସ ଜିରୋ, ଯେତେ ଟଙ୍କାର ଇମ୍ପୋର୍ଟ ସେତେ ଟଙ୍କାର ଏକ୍ସପୋର୍ଟ ଯଦି କରିଛୁଁ, ଫର ଏକ୍ସାମ୍ପଲ ଇନ 500 ମାଇନସ୍ 500 ଇକ୍ୱାଲ ଟୁ 0 କଲେ ଆମର ବାଲାନ୍ସଡ ଟ୍ରେଡ ବାହାରିବା। କେନଟ୍ ବି ଡିଟରମାଇନ୍ଡ, ଏନ୍ତା କିଛି ସିଚୁଏସନ ଇକୋନୋମିରେ ନି ଥାଏ, ଡିଟରମାଇନ କରି ହେବା ସବୁ ଜିନିଷ କେ। ତ ଇଣ୍ଡିଆର ସିଚୁଏସନ ଇହାଦେ ଟ୍ରେଡ ସରପ୍ଲସ ରେ ଆଇଛେ। ଟୁ ବି ସ୍ପେସିଫିକ, ଇଣ୍ଡିଆ ନ୍ୟୁଜିଲ୍ୟାଣ୍ଡ ର ଯେନ୍ଟା ଏକ୍ସପୋର୍ଟ ଥିଲା, ଏକ୍ସପୋର୍ଟ ହଉଛେ 496 ମିଲିୟନ ଡଲାର୍ସ ର, ଆଉ ଇମ୍ପୋର୍ଟ ଯେନ୍ଟା ଆମେ ନ୍ୟୁଜିଲ୍ୟାଣ୍ଡ ରୁ ଯେନ୍ଟା ମଗାଲା, ହେଟା ହଉଛେ 463 ମିଲିୟନ ଡଲାର ର। ତ ମୁଇଁ ଯଦି ଟ୍ରେଡ ବାଲାନ୍ସ ବାହାର କରମି, ତ ଏଥିରୁ 33 ମିଲିୟନ ଡଲାର ର ଟ୍ରେଡ ସରପ୍ଲସ ରେ ରହୁଛେ। କାଏଁ ଯେ ଏଟା ପଜିଟିଭ ରେ ବାହାରିଲା ନା, ପଜିଟିଭ ରେ ଆମେ କହିଲା ଯେତେବେଲେ ଏଟା ଟ୍ରେଡ ସରପ୍ଲସ ହେବା। This concept is of balance of payment, ଠିକ୍ ହେ? ବାଲାନ୍ସ ଅଫ ପେମେଣ୍ଟ ବୋଲି କୁହାହେସି ଏଟାକେ। ଆମେ କେତେ ଟଙ୍କା ଦେବାର ଅଛେ କିମ୍ବା କେତେ ଟଙ୍କା ପାଇବାର ଅଛେ ନ୍ୟୁଜିଲ୍ୟାଣ୍ଡ କେ, ତ ହେଟା ହଉଛେ 33 ମିଲିୟନ ଏଣ୍ଡ ଆମେ ଟ୍ରେଡ ସରପ୍ଲସ ରେ ଅଛୁ, ଠିକ୍ ହେ? Then question number 10, World Sparrow Day. Again sparrow ଆସଲେ ବେଲେ ଆମର ଘର ଚଟିଆ ଆଇଲେ, ଘର ଚଟିଆ ଆଇଲେ। ସେ ଘର ଚଟିଆର ଇକୋଲୋଜିକାଲ ସିଗ୍ନିଫିକାନ୍ସ ବହୁତ ଅଧିକା ଥିଲା। ଇଭେନ ପଲ୍ୟୁସନ କଣ୍ଟ୍ରୋଲ ରେ ବି ତାର ପାର୍ଟିସିପେସନ ଥିଲା, ପଲିନେସନ କରବାରେ ବି ତାର ପାର୍ଟିସିପେସନ ଥିଲା। ଇ ସବୁ ଜିନିଷର ପାର୍ଟିସିପେସନ ଥାଉ ଥାଉ ବି ଆମେ ଘର ଚଟିଆ ମାନଙ୍କୁ କାଏଁଥିର୍ ଲାଗି ଗୁଟେ ଥ୍ରେଟ ରେ ପକେଇଦେଲୁ, ଆମର ଏନଭାରମେଣ୍ଟ ରେ ଆଉ ଘର ଚଟିଆ ନାଇଁ ମିଲବାର। ତ 2010 onwards World Sparrow Day celebrate କରା ହଉଛେ। ଆଉ 20th March every year, 20th March every year ରେ ୱାର୍ଲଡ ସ୍ପେରୋ ଡେ ସେଲିବ୍ରେଟ ହେସି। ଠିକ୍ ଅଛେ, thank you. ତ 20th, ଏଟା 20th March ର କରେଣ୍ଟ ଆଫେୟାର ଦେଖୁନ୍, 20 ମାର୍ଚ୍ଚ ର କରେଣ୍ଟ ଆଫେୟାର, 20th March 2025 ର କରେଣ୍ଟ ଆଫେୟାର। ଯଦି ତାର PDF ଦରକାର ତ ଆପଣ ମାନେ ଜାନିଛନ୍ କି ଆମେ ଟେଲିଗ୍ରାମ ରୁ ଯାଇକରି ଡାଉନଲୋଡ କରି ପାରମା କରେଣ୍ଟ ଆଫେୟାର କୋଶଲ ଷ୍ଟଡି ସେଣ୍ଟର ରୁ। Question number 1. Which of the following is a correct description of white hydrogen? White hydrogen, hydrogen ଆମେ ଯେନ୍ତା କି ଜାନିଛୁ ଅକ୍ସିଜେନ ଜଲବାରେ ହେଲ୍ପ କରସି, ଆଉ ହାଇଡ୍ରୋଜେନ ନିଜେ ଜଲସି। ହାଇଡ୍ରୋଜେନ ନିଜେ ଜଲସି ମିନ୍ସ ଯେନ୍ ଜିନିଷ ବି ପୁଡୁଛେ, ସେ ଜିନିଷ ଏନର୍ଜି ବାହାର କରୁଛେ, ଆଉ ଏଇଟା ଗୁଟେ କ୍ଲିନ ଏନର୍ଜିର ସୋର୍ସ ହେଇପାରବା। ଆଉ ଯେନ୍ ହାଇଡ୍ରୋଜେନ କ୍ଲିନ ଏନର୍ଜି ବାଲା ସୋର୍ସ, ସେ ପହଲା ତ ଗ୍ରୀନ ହାଇଡ୍ରୋଜେନ, ଗ୍ରୀନ ହାଇଡ୍ରୋଜେନ ଗୁଟେ କ୍ଲିନ ଏନର୍ଜିର ସୋର୍ସ। ଆଉ ଗୁଟେ ସୋର୍ସ ରଖମା ଗ୍ରେ ହାଇଡ୍ରୋଜେନ, ଗ୍ରେ ହାଇଡ୍ରୋଜେନ ଗୁଟେ ବି କ୍ଲିନ ଏନର୍ଜିର ସୋର୍ସ ହେ, ଯେନ୍ଟା ଆମେ ସିନ୍ଥେସାଇଜ କରି ପାରୁଛୁ। ଆଉ ଗୁଟେ ଏବେ ନୂଆ ଯେନ୍ଟା କନସେପ୍ଟ ଆଇଛେ, ହେଟା ହଉଛେ ହ୍ୱାଇଟ ହାଇଡ୍ରୋଜେନ। ଆଉ ହ୍ୱାଇଟ ହାଇଡ୍ରୋଜେନ ବି ଗୁଟେ ଟାଇପ ର ହାଇଡ୍ରୋଜେନ ହେ, ଯେନ୍ଟା କି ଆମେ ୟୁଜ କରୁଛୁ ଏବେ ଫୁଏଲ ହିସାବେ। ତ ଜାନମା ଇହାଦେ ଗ୍ରୀନ ହାଇଡ୍ରୋଜେନ କାଣା ହେ? ଗ୍ରୀନ ହାଇଡ୍ରୋଜେନ ହେଟା ହେ, ଯେନ୍ଟା କି ଆମେ H2O, water ର ଇଲେକ୍ଟ୍ରୋଲିସିସ କରି କରି, ସୋର ରଖମା, ୱାଟର ର ଇଲେକ୍ଟ୍ରୋଲିସିସ କରି କରି ଅକ୍ସିଜେନ ହାଇଡ୍ରୋଜେନ କେ ଅଲଗା କରା ହଉଛେ, ଅକ୍ସିଜେନ ଅନଷ୍ଟେବଲ ହେଇଯାସି ଆଉ ହାଇଡ୍ରୋଜେନ H2 କେ ଆମେ ୟୁଜ କରି ପାରସୁଁ, ସେଟାକେ ଗ୍ରୀନ ଏନର୍ଜି ବୋଲି କୁହା ହେସି ଅର ରିନ୍ୟୁଏବଲ ଏନର୍ଜି ବୋଲି କୁହା ହେସି। କେନ୍ଥିର୍ ଲାଗି? ୱାଟର ରୁ ବାହାରୁଛେ ଆଉ ୱାଟର ଗୁଟେ ରିନ୍ୟୁଏବଲ ଏ। ତ green hydrogen is from water ର ଇଲେକ୍ଟ୍ରୋଲିସିସ ରୁ ବାହାରିସି। ଗ୍ରେ ହାଇଡ୍ରୋଜେନ କାଣା ଏ? ଗ୍ରେ ହାଇଡ୍ରୋଜେନ ଟା ନ୍ୟାଚୁରାଲ ଗ୍ୟାସ ରୁ ବାହାରିସି, ନ୍ୟାଚୁରାଲ ଗ୍ୟାସ ରୁ ବାହାରିସି, ବଟ କାର୍ବନ କଣ୍ଟେଣ୍ଟ ବହୁତ କମ ଥିସି ବୋଲି ପଲ୍ୟୁସନ ଟିକେ କମ ହେସି। ନ୍ୟାଚୁରାଲ ଗ୍ୟାସ ର ଯେନ୍ ମିଥେନ ଅଛେ, ସେ ମିଥେନ ର ଗୁଟେ ମେଥଡ ଟେ ସୋର ରଖମା, SMR method ବୋଲି କହେସନ୍। ହେଟା ହଉଛେ steam methane reforming, steam methane reforming ସେ ମେଥଡ ର ନା। ସେ ମେଥଡ ରୁ ଆମେ ଗ୍ରେ ହାଇଡ୍ରୋଜେନ ଅବଟେନ କରସୁଁ synthetically. Then white hydrogen, white hydrogen ସେ ହାଇଡ୍ରୋଜେନ ହେ ଯେନ୍ଟା କି ନ୍ୟାଚୁରାଲି ମିଲସି ଆମକୁ, ନ୍ୟାଚୁରାଲି ମିଲସି ଆମକୁ କ୍ରଷ୍ଟ ଭିତରେ, ଆର୍ଥ ର କ୍ରଷ୍ଟ ଭିତରେ। ଆର୍ଥ ର କ୍ରଷ୍ଟ ଭିତରେ କାଣା? ଆର୍ଥ ରେ ଯେନ୍ ଗ୍ରାଉଣ୍ଡ ୱାଟର ଅଛେ, H2O, ସେ ଏଇଦର ରିଏକ୍ସନ କରି ପାରବା ରେଡିଓ ଆକ୍ଟିଭ ମେଟେରିଆଲ୍ସ ର ସାଙ୍ଗେ, ରେଡିଓ ଆକ୍ଟିଭ ମେଟେରିଆଲ୍ସ ର ସାଙ୍ଗେ, ଅର ରିଏକ୍ଟ କରି ପାରବା iron rich ore, iron rich ore ର ସାଙ୍ଗେ। ଆଇରନ୍ ରିଚ୍ ଓର ବେଲେ ଅଲିଭାଇନ, ଅଲିଭାଇନ, ପାଇରୋକ୍ସିନ, ଏନ୍ତା ଟାଇପର ଆଇରନ୍ ରିଚ୍ ଓର ଯେନ୍ଟା, ଏଟା ଆମେ ଜିଓଗ୍ରାଫିରେ ଅଲିଭାଇନ, ପାଇରୋକ୍ସିନ ଏଟା ମାନେ ଆମେ ପଢିଥିମା, ବାୟୋଟାଇଟ, ଆମ୍ଫିବୋଲ, ଅର୍ଥୋକ୍ଲେଜ, ଏଟା ମାନେ ଯେନ୍ଟା ଅଲିଭାଇନ ଆଉ ପାଇରୋକ୍ସିନ ଯେନ୍ଟା ହେଟା ଆଇରନ୍ ରିଚ୍ ଓର ଏ, ତାର ସାଙ୍ଗେ ଯଦି ବି ରିଏକ୍ଟ କରୁଛେ H2O ଅର୍ ଜିଓକେମିକାଲ ସାଇକେଲ, ଜିଓକେମିକାଲ, ବାୟୋ ନାଇଁ ସେ ଏଟା, ସୋର ରଖୁ, ହଁ, ଜିଓକେମିକାଲ ସାଇକେଲ ଅର୍ ଜିଓକେମିକାଲ ରିଏକ୍ସନ୍ସରୁ ଭି ଆମେ ହ୍ୱାଇଟ ହାଇଡ୍ରୋଜେନ ଅବଟେନ କରି ପାରସୁଁ। ଆଉ ଏଟା ଗୁଟେ ଏଗେନ ରିନ୍ୟୁଏବଲ କ୍ଲିନ ଏନର୍ଜି ଭିତରେ ଗୁଟେ, କ୍ଲିନ ଏନର୍ଜି ଭିତରେ ଗୁଟେ। ଏଟା ଯେହେତୁ ନ୍ୟାଚୁରାଲ ଗ୍ୟାସ ମିଥେନରୁ ବନୁଛେ, ଏଟା ଗୁଟେ କ୍ଲିନ ଏନର୍ଜି ବୋଲି ନାଇଁ କହିପାରୁ କିଛି ଲେଭେଲର, ବଟ୍ ଲୋ ଲେଭେଲର ପଲ୍ୟୁସନ ଅକର ହେସି ଗ୍ରେ ହାଇଡ୍ରୋଜେନ ପୁଡ଼ାଲେ। But green hydrogen and white hydrogen, ଇ ଦୁଇଟା ଯେନ୍ ହାଇଡ୍ରୋଜେନ ଅଛେ, ଏଟା ରିନ୍ୟୁଏବଲ ବି ହେ ପ୍ଲସ କ୍ଲିନ ଏନର୍ଜି ହେ। ଗ୍ରେ ହାଇଡ୍ରୋଜେନଟା ନ୍ୟାଚୁରାଲ ଗ୍ୟାସ ଖତମ, ତ ଗ୍ରେ ହାଇଡ୍ରୋଜେନ ଖତମ। ତ ଅପସନରୁ ଦେଖୁଁ, it is naturally obtained from earth's crust, earth crust ଭିତରେ ରିଏକ୍ସନ ହେଇକରି ହିଁ ଗ୍ରୀନ ହାଇଡ୍ରୋଜେନଟା ବନସି। Then question number 2, which year Welfare of Parents and Senior Citizen Act passed by Parliament? Parliament Welfare of Parent and Senior Citizen Act pass କରିଥିଲା 2007ରେ। ଇ ଯେନ୍ ପାର୍ଲିଆମେଣ୍ଟର ଆକ୍ଟ ଅଛେ, Welfare of Parent and Senior Citizen, ଇତାର ଗୁଟେ ପିଟିସନ ଫାଇଲ ହେଇଥିଲା ରିସେଣ୍ଟଲି ସୁପ୍ରିମ କୋର୍ଟରେ। ଆଉ ସୁପ୍ରିମ କୋର୍ଟ ସେ ପିଟିସନର ହିୟରିଂରେ କହେଲା ଯେ ପ୍ୟାରେଣ୍ଟ ଯଦି ପ୍ରପର୍ଟି ଭାଗ କରି ବି ଦେଇଛନ୍, ପ୍ରପର୍ଟି ଡିଷ୍ଟ୍ରିବ୍ୟୁଟ କରି ବି ଦେଇଛନ୍ ଏମଙ୍ଗ there ଚିଲଡ୍ରେନ୍ସ, ସେ ପ୍ରପର୍ଟି ଫିର ଥରେ ରିଭୋକ ହେଇପାରବା କି ପିଲାମାନେ ମତେ ନେଇ ପଚରାବାର ବୋଲି ଯଦି ପ୍ୟାରେଣ୍ଟ ଯାଇକରି କୋର୍ଟରେ କମ୍ପ୍ଲେନ କରିଦେଲା, ତ ସେ ଯେନ୍ ପ୍ରପର୍ଟି did ଯେନ୍ଟା ଅଛେ, ସେ ପ୍ରପର୍ଟି did ଆଉ ଥରେ ରିଭୋକ ହେଇଯିବା, ରିଟର୍ନ ବ୍ୟାକ୍ ଟୁ ପ୍ୟାରେଣ୍ଟ ପଲେଇ ଆଇବା, ରିଟର୍ନ ବ୍ୟାକ୍ ଟୁ ପ୍ୟାରେଣ୍ଟ ପଲେଇ ଆଇବା। ଏଟା ଗୁଟେ ବହୁତ ବଢିଆ ଜିନିଷଟେ। ହେଥିର୍ ଲାଗି ଆଜିକାଲି ବହୁତ ଅଧିକା ଛୁଆ ଏନ୍ତା ଅଛନ୍ ଯେନ୍ ମାନେ ମଡର୍ଣ୍ଣାଇଜେସନର ଚକ୍କରରେ ତାକର ପ୍ୟାରେଣ୍ଟ ମାନଙ୍କୁ ନି ପଚରାବାର, ବଟ୍ ପ୍ୟାରେଣ୍ଟର ପ୍ରପର୍ଟି ଦରକାର ହେ। ହେନ୍ତା ଛୁଆ ମାନଙ୍କର ଲାଗି ଇ ଆକ୍ଟରେ ଷ୍ଟ୍ରିକ୍ଟ ପ୍ରୋଭିଜନ ରଖା ହେଇଛେ 2007ରେ। ଆଉ 2025ରେ ଯେନ୍ କୋର୍ଟର ରୁଲିଂ ଆସଲା, ସେ କୋର୍ଟର ରୁଲିଂରେ ତ ଆଉ ଷ୍ଟ୍ରିକ୍ଟ କରିଦେଲା ଯେ ମୁଇଁ ପ୍ରପର୍ଟି ଏକାଥରେ ପ୍ୟାରେଣ୍ଟର ନାଁରେ ଫିର ଥରେ ରେଜିଷ୍ଟର କରେଇ ଦେଇ ପାରମି by complaining in a court. ଠିକ୍ ହେ। Question number 3, Bagad Rath Yatra, a Hindu festival celebrated at which of the following state? କେନ୍ ଷ୍ଟେଟରେ ବଗାଡ ରଥଯାତ୍ରା ସେଲିବ୍ରେଟ ହେସି? Is Maharashtra. ମହାରାଷ୍ଟ୍ରର ଗୁଟେ ରିଜନ ଅଛେ ବାବଧାନ, ବାବଧାନ ରିଜନ ଅଫ ମହାରାଷ୍ଟ୍ର। ସେନ ବଗାଡ ରଥଯାତ୍ରା, ରଙ୍ଗ ପଞ୍ଚମୀ ଟାଇମରେ ଅର୍ ହୋଲି ଟାଇମରେ ବଗାଡ ରଥଯାତ୍ରା ସେଲିବ୍ରେଟ ହେସି, ହୋଲି ଅର୍ ରଙ୍ଗ ପଞ୍ଚମୀ, ରଙ୍ଗ ପଞ୍ଚମୀ। କାଲିର କରେଣ୍ଟ ଆଫେୟାରରେ ଆମେ ଦେଖବାର ଲାଗି ପାଇଥିଲା ଯେନ୍ଟା 19ଥର, 19 ତାରିଖର କରେଣ୍ଟ ଆଫେୟାରରେ ଆଉ ଗୁଟେ ବି ହେନ୍ତା ଥିଲା କି ଇଣ୍ଡୋରରେ ରଙ୍ଗ ପଞ୍ଚମୀର ଲୋକାଲ ନାଁରେ ଗୁଟେ ସେଲିବ୍ରେଟ ହେସି। ହେଟା ଯଦି ଜାନବାର ଅଛେ, କାଲିର ଭିଡିଓ ଆମେ ପୋଷ୍ଟ କର୍ମା, ଏତାର ଭିଡିଓର ଏଣ୍ଡରେ ମୁଇଁ ଆଡ୍ କରିଦେଇଥିମି। Next. Question number 4, the Ramnath Goenka Awards recently seen in news is related to? Ramnath Goenka ଆୱାର୍ଡ ଯେନ୍ଟା, ରାମନାଥ ଗୋଏଙ୍କା ଆୱାର୍ଡଟା ଜର୍ଣ୍ଣାଲିଜମର ବଢିଆ ପରଫରମାନ୍ସର ଲାଗି ବୋଲି ସବୁ ବର୍ଷ ଦିଆହେସି। 2025ରେ ବି ରାମନାଥ ଗୋଏଙ୍କା ଆୱାର୍ଡ ଡିକ୍ଲେୟାର କରାହେଇଛେ। ତାର ୱିନର ଅର୍ ୟାର ନାଁ ଆସଲେ ଆମେ ନେକ୍ସଟ କରେଣ୍ଟ ଆଫେୟାରରେ ଦେଖି ପକାମା। Question number 5, India AI. India AI ବୋଇଲେ ଇଣ୍ଡିଆର ସରକାରୀ ଆର୍ଟିଫିସିଆଲ ଇଣ୍ଟେଲିଜେନ୍ସ ବାଲା କମ୍ପାନୀ, ଠିକ୍ ହେ? Recently partnered with which entity to provide solution for healthcare, agriculture and education? ଏଜୁକେସନର ସାଙ୍ଗେ ଇନ କ୍ଲାଇମେଟ ଚେଞ୍ଜର ବି କିଛି ପ୍ରୋଭିଜନ ଅଛେ। ସୋ ରଖମା, କ୍ଲାଇମେଟ ଚେଞ୍ଜର ବି କିଛି ପ୍ରୋଭିଜନ ଅଛେ। Is Bill Gates Foundation, କେନ୍ସି ସଫ୍ଟୱେୟାର କମ୍ପାନୀ ସାଙ୍ଗେ ନାଇଁ କରି, ବିଲ୍ ଗେଟ୍ସ ଫାଉଣ୍ଡେସନର ସାଙ୍ଗେ କରିଛେ ଇଣ୍ଡିଆ AI partnership, ଯେନ୍ଥିରେ କି AI services for health care, agriculture ଆଉ ଏଜୁକେସନ, କ୍ଲାଇମେଟ ଚେଞ୍ଜର ଲାଗି ବି ସଷ୍ଟେନେବଲ ସର୍ଭିସେସ୍ ପ୍ରୋଭାଇଡ କରି ପାରବା India AI। Next. Question number 6 is, Maharashtra state government recently signed MOU. MOU means ହଉଛେ Memorandum of Understanding. Memorandum of Understanding. Memorandum of Understanding with which firm for skill development of youth? Maharashtra state government skill development programର ଲାଗି ବାଡେନ ରଟେନବର୍ଗ, ବାଡେନ ରଟନବର୍ଗ ବୋଲି ଗୁଟେ ଜର୍ମାନ କମ୍ପାନୀର ସାଙ୍ଗେ ପାର୍ଟନରସିପ କରିଛେ। ଜର୍ମାନ କମ୍ପାନୀ ଆସିକରି ମହାରାଷ୍ଟ୍ରରେ ୟୁଥ ଅର ଅନଏମ୍ପ୍ଲଏଡ ୟୁଥକେ ସ୍କିଲ ଟ୍ରେନିଂ ଦେବା, ସ୍କିଲ ଡେଭଲପମେଣ୍ଟର ଟ୍ରେନିଂ ପ୍ରୋଭାଇଡ କରବା, ଟ୍ରେନିଂ ପ୍ରୋଭାଇଡ କରବା। ଠିକ। Then question number 7, which date is celebrated as International Happiness Day 2025? International Happiness Day ଯେନ୍ 2025 United Nation General Assembly, United Nation General Assembly declare କରିଛେ, ଆଉ ହେଟା ସବୁ ବର୍ଷ 20th ମାର୍ଚ୍ଚରେ ସେଲିବ୍ରେଟ ହେବା। 2025ରେ ନୂଆ ଜିନିଷଟେ କଲା କି World Happiness Report, World Happiness Report ଯେନ୍ଟା, ହେଟା ଇଣ୍ଟରନ୍ୟାସନାଲ ହ୍ୟାପିନେସ ଡେ ଦିନ, ମିନ୍ସ 20th March 2025 ଦିନ United nation general assembly publish କରିଛେ, ପବ୍ଲିଶ କରିଛେ। ତ ଏଇଟା ବି ଗୁଟେ କରେଣ୍ଟ ଆଫେୟାରର ଟପିକ ହେ କି ୱାର୍ଲଡ ହ୍ୟାପିନେସ ରିପୋର୍ଟ କିଏ ପବ୍ଲିଶ କରସି? United nation. ଇ ବର୍ଷ ଯେନ୍ 2025ର ଥିମଟା କାଣା ହେ? 2025ର ଥିମଟା କାଣା ହେ? ଏଟା ବହୁତ ଅଧିକା ଲୋକ ଭୁଲ କରବାର ଚାନ୍ସ ଅଛେ। ମୁଇଁ କହି ରଖୁଛେଁ, ଭଲ କରି ଟିକେ ଶୁନ କି ଆମେ sharing is caring, sharing is caring ଏନ୍ତା ବୋଲଥିସୁଁ, ନାଇଁ ସେ, ଏଟା ଉଲ୍ଟି ଯିବା, caring is sharing. Caring is sharing is the theme for International Happiness Day 2025. ଅପସନରେ sharing is caring ବି ଦେଇଥିବା, but caring is sharing is the right answer. ଠିକ ଅଛେ? Then question number 8. Recently seen in news, Vikram 3201 and Kalpana 3201 are, ଇ ଦୁଇଟା କାଣା ଆଏ ବୋଲି ପଚରେଇଛେ। ବିକ୍ରମ 3201 ଆଉ କଳ୍ପନା 3201, ଇ ଦୁଇ ଲୋକ ହଉଛନ୍ ମାଇକ୍ରୋ ପ୍ରୋସେସର ଚିପ୍, ଯେନ୍ଟା କି ଡେଭଲପ କରିଛେ ISRO for their flight control, for their flight or spacecraft, ସ୍ପେସକ୍ରାଫ୍ଟର କଣ୍ଟ୍ରୋଲର ଲାଗି ବିକ୍ରମ 3201 ଆଉ କଳ୍ପନା 3201। ଇତାର ଆଘରୁ ଯେନ୍ ଆମେ ୟୁଜ କରୁଥିଲା, ଏବେ ବି ତ ଇସ୍ରୋର ଫ୍ଲାଇଟ ମାନେ ଆମେ ରକେଟ ଛାଡୁଛୁ ନା ଉପରକେ, ଆଗରୁ ଯେନ୍ଟା 16 ବିଟ୍ ବାଲା ମାଇକ୍ରୋ ପ୍ରୋସେସର ୟୁଜ କରୁଥିଲା ବୋଲି ଇତାର ନାଁ ଥିଲା ବିକ୍ରମ 1601 ଆଣ୍ଡ କଳ୍ପନା 1601। ଇତାର 32 ବିଟ୍ ବାଲା ଭର୍ଜନ ସେ ଇହାଦେ ଲଞ୍ଚ କରିଛେ, ଯେନ୍ 32 ବିଟ୍ ବାଲା ଭର୍ଜନର ନାଁ ହଉଛେ ବିକ୍ରମ 3201 ଆଣ୍ଡ କଳ୍ପନା 3201। ଠିକ ଅଛେ? Next, question number 9. Recently seen in news, melioidosis. Melioidosis is a disease which spread across Cuttack and Jajpur district of Odisha. ଇହାଦେ ରିସେଣ୍ଟଲି ଚାଲିଛେ କଟକ, ଯାଜପୁର ଡିଷ୍ଟ୍ରିକ୍ଟ ଓଡ଼ିଶାରୁ କି ମେଲିଓଇଡୋସିସ୍ ଯେନ୍ ଡିଜିଜ ଅଛେ, ସେ ଡିଜିଜ ବହୁତ ଅଧିକା ସ୍ପ୍ରେଡ କରୁଛେ। ସେଟା ଗୁଟେ କେନ୍ ଟାଇପର ଡିଜିଜ ବୋଲି କହୁଛେ? It is a bacterial infection. Bacterial infection କାଣା ହେସି କି tropical and equatorial କ୍ଲାଇମେଟରେ, tropical and equatorial ପାଗଲଟେ ଗୁଟେ କି ଏଇଟା କଲ୍ କରୁଛେ, ଛାଡ଼। ଟ୍ରପିକାଲ ଆଣ୍ଡ ଇକ୍ୱେଟୋରିଆଲ, ଗୋଟେ ମିନିଟ ପ୍ଲିଜ। ଟ୍ରପିକାଲ ଆଣ୍ଡ ଇକ୍ୱେଟୋରିଆଲ କ୍ଲାଇମେଟରେ ଯେତେବେଲେ ବର୍ଷା ହେସି, ରେନ୍ ପଡଲା ପରେ ସଏଲରୁ ଏନ୍ତା ଟାଇପର ବ୍ୟାକ୍ଟେରିଆ ସ୍କିନର ସ୍ପୋର ଦେଇକରି, ସ୍କିନର ସ୍ପୋର ଦେଇକରି ଆମର ବଡି ଭିତରକେ ଏଣ୍ଟ୍ରି କରସନ୍। ସେ ବଡି ଭିତରେ ଯେନ୍ଟା ବ୍ୟାକ୍ଟେରିଆଲ ଇନଫେକ୍ସନ କ୍ରିଏଟ କରସନ୍। ସିମ୍ପଟମ ହେଲା ଭାଇରାଲ ଅର ଫିଭର ହେବା, ଭାଇରାଲ ନାଇଁ, ସରି, ଫିଭର ହେବା ଆଣ୍ଡ କଫ ହେବା, ଫିଭର ହେବା ଆଉ କଫ ହେବା। ଆଉ ସେ ଫିଭର କଫରେ ମୋର୍ଟାଲିଟି ରେଟ ବି ତାର କାଫି ଅଧିକା ହେ। ତ ଡରି କରି ରହିବାର କଥା ମେଲିଓଇଡୋସିସ୍ ବାଲା ଡିଜିଜକେ। Then question number 10, the plant species Uniola keralensis found in, ଯେନ୍ Uniola keralensis found in which area ବୋଲି କହୁଛେ, is Agasthyamalai Biosphere Reserve. Agasthyamalai Biosphere Reserve Kerala ଆଉ ତାମିଲନାଡୁ ବାଲା ବର୍ଡରରେ ଅଛେ। ଆଉ ସେ ଅଗସ୍ତ୍ୟମଲାଇ ବାୟୋସ୍ଫିୟର ରିଜର୍ଭରେ ନୂଆ ଫ୍ଲାୱରିଂ ପ୍ଲାଣ୍ଟ ସ୍ପିସିସଟେ, ସୋର ରଖମା, ଏନ୍ତା ବି ପଚରେଇ ଦେଇପାରେ କି ଏଟା କାଣା ଆଏ ବୋଲି ଅପସନ ରେ ଫ୍ଲାୱରିଂ ପ୍ଲାଣ୍ଟ ସ୍ପିସିଜ ବୋଲି ଦେଇଥିବା, ଏଟା is the right answer. Flowering plant species ନୂଆଟା, ଯେନ୍ଟା କି ଉନିୟାଲା କେରଲେନେସିସ୍, କେରଲାରୁ ରଖମା, କେରଲା, ଆଉ କେରଲାରେ ଅଛେ ଅଗସ୍ତ୍ୟମଲାଇ ବାୟୋସ୍ଫିୟର ରିଜର୍ଭ। ସେ ବାୟୋସ୍ଫିୟର ରିଜର୍ଭରୁ ସାଇଣ୍ଟିଷ୍ଟ ମାନେ ପ୍ଲାଣ୍ଟ ସ୍ପିସିଜ ଗୁଟେ ପାଇଛନ୍, ତାର ନାଁ ହେଇଗଲା ଉନିୟାଲା କେରାଲେନ୍ସିସ୍। ଠିକ୍ ହେ, thank you. 21/03/2025, 21st March ର କରେଣ୍ଟ ଆଫେୟାର। ଏତାର ଯଦି PDF ଦରକାର ଅଛେ ତ ଆମେ ଯିମା, କୋଶଲ study centre current affair search କଲେ ଟେଲିଗ୍ରାମ ରେ ଆମକୁ ମିଲିଯିବା ଏନ୍ତା ଲୋଗୋ ବାଲା ପେଜ ଟେ, ସେନିକେ ଯାଇକରି ଜଏନ କରୁନ୍। Question number 1. What is the rank of India in World Happiness Report 2025? ଆମର କାଲିର କରେଣ୍ଟ ଆଫେୟାର ଯିଏ ଦେଖିଥିବେ, ସେମାନଙ୍କୁ ସୋର ଥିବା କି World Happiness Day, World Happiness Day ଯେନ୍ଟା ୟୁନାଇଟେଡ ନେସନ ଡିକ୍ଲେୟାର କଲାଟା 20th March ରେ ୱାର୍ଲଡ ହ୍ୟାପିନେସ ଡେ ସେଲିବ୍ରେଟ ହେବା ବୋଲିକରି ଡିକ୍ଲେୟାର କରିଥିଲା। ଆଉ ସେ ହ୍ୟାପିନେସ ଡେ ଦିନ ସେ ୱାର୍ଲଡ ହ୍ୟାପିନେସ ରିପୋର୍ଟ ପବ୍ଲିଶ କରିଛେ ବୋଲି ମୁଇଁ କହିଥିଲି। ତାର ଡିଟେଲ୍ସ କେ ଟିକେ ଯାଉଁ। ୱାର୍ଲଡ ରେ ଇଣ୍ଡିଆର ରାଙ୍କ କେତେ? ଟୋଟାଲ 147 କଣ୍ଟ୍ରି କେ ଆସେସ କରାହେଲା। ସୋର ରଖମା, ଟୋଟାଲ 147 କଣ୍ଟ୍ରି କେ ଆସେସ କରାହେଲା। ଆଉ ସେ 147 କଣ୍ଟ୍ରି ଭିତରେ ଇଣ୍ଡିଆର ରାଙ୍କ ଅଛେ 118th, 118th। ଇଣ୍ଡିଆର ରାଙ୍କ ସବକରନୁ ଭଲ୍ ଯେନ୍ଟା ଥିଲା, ହେଟା 2022 ରେ ଥିଲା। ମିନ୍ସ କି ଆମେ 2022 ରେ 94th rank ରେ ଥିଲା, ଆମେ ବହୁତ ଖୁଶ ଥିଲା। 2012, 2012 ରେ ଇଣ୍ଡିଆର ରାଙ୍କ 144th ରେ ଥିଲା। ଠିକ ଅଛେ, 2012 ରେ ଇଣ୍ଡିଆର ରାଙ୍କ 144th ରେ ଥିଲା। ସବକରନୁ ୱର୍ଷ୍ଟ ପରଫରମାନ୍ସ, ଆମେ 2012 ରେ ସବକରନୁ ଦୁଃଖେ ଥିଲୁ ବୋଲିକରି କୁହା ହେଇପାରବା। ଆଉ 2025 ରେ ଇଣ୍ଡିଆର ରାଙ୍କ ଯେନ୍ଟା ଅଛେ, ଏଟା 118th ଅଛେ। ଯଦି ଫାର୍ଷ୍ଟ ରାଙ୍କର କଣ୍ଟ୍ରି କେ ଦେଖମା ବେଲେ, ଫାର୍ଷ୍ଟ ରାଙ୍କର କଣ୍ଟ୍ରି ଫିନଲ୍ୟାଣ୍ଡ, କନସିକ୍ୟୁଟିଭଲି 8th year ହେଇଗଲା ଏଟା ଫିନଲ୍ୟାଣ୍ଡ ଫାର୍ଷ୍ଟ ରାଙ୍କ ରେ ଅଛେ। ଫିନଲ୍ୟାଣ୍ଡର ପରେ ସେକେଣ୍ଡ ରାଙ୍କ ରେ ଅଛେ ଡେନମାର୍କ, ଡେନମାର୍କ। ଥାର୍ଡ ରାଙ୍କ ରେ ଅଛେ ଆଇସଲ୍ୟାଣ୍ଡ, ଆଇସଲ୍ୟାଣ୍ଡ। ଫୋର୍ଥ ରାଙ୍କ ରେ ଅଛେ ସ୍ୱିଡେନ, ଫୋର୍ଥ ରାଙ୍କ ରେ ଅଛେ ସ୍ୱିଡେନ। ଫିଫ୍ଥ ରାଙ୍କ ରେ ଅଛେ ନେଦରଲ୍ୟାଣ୍ଡ, ନେଦରଲ୍ୟାଣ୍ଡ, ଏଟସେଟ୍ରା। ତ ଏଇ ସଭେ ୟୁରୋପିଆନ କଣ୍ଟ୍ରି, ସେମାନେ ବହୁତ ଖୁଶ ଅଛନ୍ ବୋଲି କହବାର କଥା। ୱାର୍ଲଡ ହ୍ୟାପିନେସ ରିପୋର୍ଟ ରେ ଏମାନଙ୍କର ରାଙ୍କ ଆସିଛି। ଆଉ ଗୁଟେ ବି ଇମ୍ପୋର୍ଟାଣ୍ଟ ଆମର ଲାଗି, ସବକରନୁ ଲାଷ୍ଟ ରାଙ୍କ ରେ କିଏ ଅଛେ? 147th ବାଲା ରାଙ୍କ ରେ ଅଛେ ଆଫଗାନିସ୍ତାନ। ଆଫଗାନିସ୍ତାନ 2025 ର ଲାଗି ଆଫଗାନିସ୍ତାନର ଲୋକ ବହୁତ ଦୁଃଖ ଅଛନ୍ ବୋଲିକରି କହିପାରମା। ବଟ୍ ଇ ଯେନ୍ ୱାର୍ଲଡ ହ୍ୟାପିନେସ ରିପୋର୍ଟ ଅଛେ, ସେ World Happiness Report mainly six parameter କେ ହିଁ ଚେକ୍ କରସି, ସିକ୍ସ ପାରାମିଟର କେ ହିଁ ଚେକ୍ କରସି। ସେ ଛଅଟା ପାରାମିଟର କାଣା କାଣା? ପହଲା ପାରାମିଟର ହେଲା social impact, social impact, social impact on human life, social impact ସରିଗଲା। ତାପରେ ଦୁଇରେ ହେଲା GDP per capita, GDP per capita। ଇଟାକେ ସେମାନେ ପହଲାରୁ ଏକା ଏଇ ସିକ୍ସ ପାରାମିଟର କେ ନେଇକରି ଚେକ୍ କରୁଛନ୍ ଆର୍ ଟେଷ୍ଟ କରୁଛନ୍। ୟୁନାଇଟେଡ ନେସନ ରିପୋର୍ଟ ପବ୍ଲିଶ କରସି ବାୟ ଅକ୍ସଫୋର୍ଡ ୟୁନିଭର୍ସିଟି ସାଙ୍ଗେ ମିଶିକରି, ଠିକ ଅଛେ। GDP per capita। Third number ହେଲା life expectancy, life expectancy and health। ଏଟାକେ ନୋଟ୍ସ ରେ ଆଡ୍ କରିଦେଇଥିମା। ଏଥିରୁ ଟିକେ ଡିଫିକଲ୍ଟ ଲେଭେଲ ର ଏକ୍ଜାମ ଯଦି ଏ OPSC, UPSC type ର ଏକ୍ଜାମ ରେ କ୍ୱେଶ୍ଚନ ପଲେଇ ଆସି। ଇଜି ଲେଭେଲ ର ଏକ୍ଜାମ ରେ ଆମେ ଜାନିଥିବାର କଥା କି ଛଅଟା ପାରାମିଟର କାଣା ଏ, ଯେନ୍ଥିରେ କି ଆମେ କେତେ ଖୁଶ ଅଛୁଁ ବୋଲିକରି ୟୁନାଇଟେଡ ନେସନ ବାଗିର ଅର୍ଗାନାଇଜେସନ ଗୁଟେ ଏକ୍ସପେକ୍ଟ କରସି। Life expectancy, life expectancy and health ବୋଲିକରି ମେନସନ କରୁନୁ ଏଇନ, ହେଲ୍ଥ। 4 ନମ୍ବର ରେ ପଲେଇ ଆଏଲା freedom, freedom to make life easier, make life easier or freedom of choice of life ବୋଲିକରି କୁହା ହେଇପାରବା, ଠିକ ଅଛେ, ଚଏସ୍ ଅଫ ଲାଇଫ ବୋଲି କୁହା ହେଇପାରବା। ଫିଫ୍ଥ ପାରାମିଟର ହେଇଗଲା ଜେନେରୋସିଟି, ଜେନେରୋସିଟି, ଜେନେରୋସିଟି ଇଏର ଆଉ ସାଙ୍ଗେ ରିଲେଟେଡ। ସିକ୍ସ ହେଲା perception of corruption, perception of corruption, perception of corruption। ଇ ଛଅଟା ପାରାମିଟରକେ ହିଁ ସେ ଏକ୍ସାମାଇନ କରି କରି ୱାର୍ଲଡ ହ୍ୟାପିନେସ ରିପୋର୍ଟ ବନେଇଛେ। ଇନ ମୋର ହିସାବେ, in my point of view, ଗୁଟେ important parameter A stress and anxiety or workload ଟାଇପର ଜିନିଷ। ଷ୍ଟ୍ରେସ୍ ଆଣ୍ଡ ଏନଜାଇଟି ଯେନ୍ଥିର ଲାଗି ଇହାଦେ ପୁରା ଦୁନିଆ, ଇଣ୍ଡିଆ ତ ସ୍ପେସିଫିକାଲି ବହୁତ ଅଧିକା ଡିପ୍ରେସନ ଷ୍ଟେଟକେ ପଲେଇ ଯାଉଛେ। ଆଉ ଆମର ଛୁଆ ମାନେ ବହୁତ ଅଧିକା ଡିପ୍ରେସନ ହେଇଯାଉଛନ୍। ଛୋଟ ଛୋଟ ଜିନିଷକେ ନେଇକରି ବି ସେମାନଙ୍କୁ ଡିପ୍ରେସନର ଶିକାର ହେବାର ଲାଗି ପଡୁଛେ। ତ ଏନ୍ତା ଟାଇପର ପାରାମିଟର ବି ଏଥିରେ, ମିନ୍ସ ମେନଲି ଷ୍ଟ୍ରେସ୍ ଏନଜାଇଟି ତ ମୁଇଁ ବୁଝବାର ଲାଗି ବୋଲି କହିଲି। ମେନ୍ ଜିନିଷଟା ହେଲା ମେଣ୍ଟାଲ ୱେଲବିଙ୍ଗ। ମେଣ୍ଟାଲ ୱେଲବିଙ୍ଗ କେ ଭି ଗୁଟେ ପାରାମିଟର ବୋଲି କନସିଡର କରବାର କଥା ୟୁନାଇଟେଡ ନେସନକେ। ଏଇ ଭିଡିଓ ଦେଖିଲେ ୟୁନାଇଟେଡ ନେସନ ଫିର କହବା ମତେ ତୁଇ ସରପାସ କରିଗଲୁ ବୋଲି। ଓ ଛାଡୁ, ଯାହା ହଉଛେ ହଉ, ଆମେ ଏକ୍ଜାମର ଲାଗି ଏତ୍କି ଜିନିଷ ସୋର ରଖମା, ଠିକ ଅଛି? Then question number 2, which of the following countries are not part of Quad Alliance ବୋଲି କହୁଛେ। କ୍ୱାଡ ଗୁଟେ non official alliance Hai, non official alliance between Australia, USA and Philippines. ଇ ତିନ୍ ଜନ ମିଶିକରି ହିଁ ଗୁଟେ ନନ୍ ଅଫିସିଆଲ ଆଲିଆନ୍ସ କରିଛନ୍। ଚାଇନା ତାର ପାର୍ଟ ନାଇଁସେ, ଚାଇନା ତାର ପାର୍ଟ ନାଇଁସେ। ତ not part of Quad Alliance ବୋଲି କହୁଛେ, ଚାଇନା ତାର ପାର୍ଟ ନାଇଁସେ। ଚାଇନା ପାର୍ଟ ନାଇଁସେ କେଁଥିର ଲାଗି? ଯେନ୍ ସାଉଥ ଚାଇନା ସି, ସାଉଥ ଚାଇନା ସିରେ ଚାଇନିଜ ଡୋମିନିୟନ ଚାଲିଛେ, ଚାଇନା ଡୋମିନେଟ କରି କରି ରଖିଛେ ସାଉଥ ଚାଇନା ସିର ଅଲମୋଷ୍ଟ ସବୁ ରୁଟକେ। ତ ସେଥିର୍ ଲାଗି ବୋଲି ଇ ତିନଟା ୱାର୍ଲଡ ପାୱାର ମିଶିକରି ସେ ସାଉଥ ଚାଇନା ସିରେ ଚାଇନାର ଡୋମିନିୟନକେ ଡିମୋରାଲାଇଜ କରବାର ଲାଗି ବୋଲି ଏନ୍ତା କ୍ୱାଡ ଆଲିଆନ୍ସ ଏଟେ ବନେଇଛନ୍। ଆଉ ଯେନ୍ କ୍ୱାଡ ଆଲିଆନ୍ସର ତିନଟା ଥିଲେ, ସେମାନେ କୋରିଆକେ, ମେନଲି ସାଉଥ କୋରିଆକେ ଏଣ୍ଡ ଇଣ୍ଡିଆକେ ଏତାର ପାର୍ଟ ବନାବାର ଲାଗି ଚାହୁଁଛନ୍। କାଏଁଥିର୍ ଲାଗି India as a global leader, south Korea ସେ ରୁଟରେ ପଡୁସି ସାଉଥ କୋରିଆ, ଆଉ ଚାଇନାର ସାଙ୍ଗେ ସାଉଥ କୋରିଆର ଝଗଡ଼ା ସେ ସାଉଥ ଚାଇନା ସିକେ ଏକା ନେଇକରି ଅଛେ। ତ ହେଥିର୍ ଲାଗି ବୋଲି ଆମେ କହା ହେଇପାରବା କି ସାଉଥ ଚାଇନା ସିରେ କଣ୍ଟ୍ରୋଲ ଯଦି ଅବଟେନ କରବାର ଅଛେ ବେଲେ ଇ କ୍ୱାଡ ଆଲିଆନ୍ସକେ ଆଉ ଟିକେ ଷ୍ଟ୍ରେନ୍ଥେନିଂ କରବାର କଥା। ମୋର ହିସାବେ ଇଣ୍ଡିଆ ଜଏନ କରବାର କଥା। କାଏଁଥିର୍ ଲାଗି geopolitics is all about interest. ଇଣ୍ଡିଆର ଇଣ୍ଟରେଷ୍ଟ ସାଉଥ ଚାଇନା ସିରେ ଚାଇନାର ଡୋମିନିୟନ ଯେତେ କମ ହେବା, ଇଣ୍ଡିଆର ଇଣ୍ଟରେଷ୍ଟର ଲାଗି ସେତେ ଭଲ୍ ହେ। ଠିକ ହେ। Then question number 3, when World Forest Day is celebrated? World Forest Day କେବେ ସେଲିବ୍ରେଟ ହେସି? ୱାର୍ଲଡ ଫରେଷ୍ଟ ଡେ ସେଲିବ୍ରେଟ ହେସି 21st ମାର୍ଚ୍ଚରେ। 21st ମାର୍ଚ୍ଚରେ ୱାର୍ଲଡ ଫରେଷ୍ଟ ଡେ ସେଲିବ୍ରେଟ ହେସି। ଇ ବର୍ଷ ଯେନ୍ 2025 ଅଛି, 2025ର ୱାର୍ଲଡ ଫରେଷ୍ଟ ଡେର ଥିମ୍, 2025ର ୱାର୍ଲଡ ଫରେଷ୍ଟ ଡେର ଥିମ୍ ହେଇଗଲା ଫରେଷ୍ଟ ଆଣ୍ଡ ଫୁଡ। ସୋର ରଖମା, ଏଟା ହଉଛେ forest and food. World Forest Day declare କିଏ କରସି? ୟୁନାଇଟେଡ ନେସନ ଜେନେରାଲ ଆସେମ୍ବଲି 2012ରୁ ଡିକ୍ଲେୟାର କରୁଛେ। 2012ରୁ 21st ମାର୍ଚ୍ଚକେ ୱାର୍ଲଡ ଫରେଷ୍ଟ ଡେ ବୋଲି ଡିକ୍ଲେୟାର କରାହେଇଛେ, to celebrate International Day of Forest. Exactly ତାର ଅଫିସିଆଲଟା ହଉଛେ International Day of Forest, Day of Forest. But ଆମେ ସୋର ରଖମା, ୱାର୍ଲଡ ଫରେଷ୍ଟ ଡେ ଭି ସେଇ ସେମ୍ ଜିନିଷ ହେ, ଯେନ୍ଟା କି United Nation International Day of Forest ବୋଲି ଡିକ୍ଲେୟାର କରିଛେ। ଠିକ ଅଛେ। ଇ 21st March ଗୁଟେ ଖତରା ଦିନଟେ। ଆଜି କରେଣ୍ଟ ଆଫେୟାରରେ ବହୁତ ଟାଇପର ଡେ ସେଲିବ୍ରେଟ ହେସି। ଫର ଏକ୍ସାମ୍ପଲ, ମୁଇଁ କହିପାରମି ୱାର୍ଲଡ ଡାଉନ ସିଣ୍ଡ୍ରୋମ ଡେ ବି 21st March Hai. RLD, World Down Syndrome Day, Syndrome Day is also 21st March. ଇ ଭି ଡିକ୍ଲେୟାର କରସି କିଏ? ୟୁନାଇଟେଡ ନେସନ ଡିକ୍ଲେୟାର କରସି, ୟୁନାଇଟେଡ ନେସନ। ତାପରେ ଅଛେ World Poetry Day. World Poetry Day ଭି 21st March ହେ, ଏଟା ଭି ଡିକ୍ଲେୟାର କରସି ୟୁନାଇଟେଡ ନେସନ, ସରି, ୟୁନାଇଟେଡ ନେସନ ନାଇଁ, ୟୁନେସ୍କୋ। ୟୁନେସ୍କୋ, ୟୁନେସ୍କୋର ଫୁଲ ଫର୍ମ ଆମେ ଯଦି ନାଇଁ ଜାନି ତ ଏଟା ଭି ମେନସନ କରିଦେମା ଇନ, United Nation Educational, Economic, Social and Cultural Council, Cultural Council Organization, UNESCO. ଠିକ ଅଛେ। ଦେନ୍ ଆଉ ଗୁଟେ ଅଛେ ବହୁତ ମୋଷ୍ଟ ଇମ୍ପୋର୍ଟାଣ୍ଟ, ଏଟାକେ ଭଲ କରି ଟିକେ ସୋର ରଖୁଁ, ଭଲ କରି ଶୁନୁ। World Day for Glacier, World Day for Glaciers. Glaciers ଏଟା ଭି 21st ମାର୍ଚ୍ଚରେ ହିଁ ଡିକ୍ଲେୟାର ହେସି, ଆଉ ଏଟା 21st ମାର୍ଚ୍ଚରେ ହିଁ ସେଲିବ୍ରେଟ ହେସି, ଆଉ ଏଟା ଭି ୟୁନାଇଟେଡ ନେସନ ଡିକ୍ଲେୟାର କରିଛେ। ଏଟା କେନ୍ଥିର୍ ଲାଗି ଇମ୍ପୋର୍ଟାଣ୍ଟ ବୋଲି କହିଲି, 2025 is declared as the International Year of Glaciers? International Year of Glaciers. That's why ଇ ଯେନ୍ World Day for Glacier ଅଛେ, ଏଟା ଇମ୍ପୋର୍ଟାଣ୍ଟ ହେଇଯିବା ଏକ୍ଜାମ ମାନଙ୍କର ଲାଗି। ଇଣ୍ଟରନ୍ୟାସନାଲ ଇୟର ଅଫ ଗ୍ଲେସିୟର୍ସ ବୋଲିକରି ଆମେ ୱାର୍ଲଡ ଡେ ଫର ଗ୍ଲେସିୟର କେ ଇମ୍ପୋର୍ଟାଣ୍ଟଲି ସୋର ରଖମା। କାଏଁଥିର୍ ଲାଗି ଗ୍ଲେସିୟର ର ବାବଦରେ ବହୁତ ଅଧିକା ନ୍ୟୁଜ ଆସବା ଆଉ ଗ୍ଲେସିୟର ର କଥା ପଚରାବା ବି ଏକ୍ଜାମ ମାନକୁ। ସୋର ରଖିଥାଉ, ଗ୍ଲେସିୟର ବୋଇଲେ ବରଫ ଯେନ୍ନୁ ମେଲ୍ଟ ହେବାରଟା ଷ୍ଟାର୍ଟ ହେସି ଆଉ ରିଭର ରେ ଯାଇକରି ମିଶସି, ହେଟା ହଉଛେ ଗ୍ଲେସିୟର। ଠିକ୍ ହେ। Then 4, Zanskar is an important tourist destination located in which of the following state? Zanskar ଯେନ୍ଟା ହେଟା ଲଦାଖ ଷ୍ଟେଟ ର ଗୁଟେ ଟୁରିଷ୍ଟ ଲୋକେସନ ହେ, ଜାସ୍କାର ବୋଲି ବି କୁହାହେସି ହେଟାକେ। ଠିକ୍ ଅଛେ, ଜାନ୍ସକାର ଅର ଜାସ୍କାର ବୋଲି ବି କୁହାହେସି, ହେଟା ଲଦାଖ ୟୁନିୟନ ଟେରିଟୋରୀ ରେ ଆଏସି। Next, question number 5, who of the following sculptor was behind the scene of building Statue of Unity? Statue of Unity ବନାବାର ପଛାଡ଼େ କେନ୍ ସ୍କଲ୍ପଚରିଷ୍ଟ ଅର ଆର୍ଟିଷ୍ଟ ର ହାତ ଥିଲା ବୋଲି କହିଛେ? Is Ram Sutar. Ram Sutar ମହାରାଷ୍ଟ୍ରର ଗୁଟେ ସ୍କଲ୍ପଚରିଷ୍ଟ, ଯିଏ କି ପଦ୍ମଭୂଷଣ ବି ଆଏ। ସେ ଡିଜାଇନ କରିଥିଲେ statue of unity. Some facts about Statue of Unity. ଏଟା ସରଦାର ପଟେଲ ର ଷ୍ଟାଚ୍ୟୁ ହେ। ସରଦାର ପଟେଲ ଷ୍ଟାଚ୍ୟୁ ହେ। ସରଦାର ପଟେଲ ଆଜ୍ଞା statue on the bank of river Narmada. ଏଟା ବି ମେନସନ କରମା ନୋଟ୍ସ ରେ, on the bank of river Narmada. On the bank of river Narmada ଆମେ ସରଦାର ପଟେଲ, ଏତାର ଗୁଟେ ଜାଗାର ନାଁଟେ ବି ମେନସନ କରିଦେଇଥାଉଁ, ଭେଲ କେତେବେଲେ ପଡବା, ନିୟର କାଭେଡିଆ, near Kevadia of Gujarat, of Gujarat state ରେ ସରଦାର ପଟେଲ ଆଜ୍ଞାଙ୍କର ୱାର୍ଲଡ ର ହାଇଏଷ୍ଟ ଅର ଟଲେଷ୍ଟ ଷ୍ଟାଚ୍ୟୁ ଅଛେ। ୱାର୍ଲଡସ ଟଲେଷ୍ଟ ଷ୍ଟାଚ୍ୟୁ ଅଛେ, ୱାର୍ଲଡ ଟଲେଷ୍ଟ ଷ୍ଟାଚ୍ୟୁ ଅଛେ, ସେଟାକେ ହିଁ ଷ୍ଟାଚ୍ୟୁ ଅଫ ୟୁନିଟି ବୋଲି କୁହାହେସି। ସେ ଷ୍ଟାଚ୍ୟୁ ର ହାଇଟ ଯେନ୍ଟା ଅଛେ 182 ମିଟର ଅଛେ, ଅର ଅପସନ ରେ ଫିଟ ବାଲା ବି ଦେଇଥାଇପାରେ, 597 ଫିଟ ଅଛେ ତାର ହାଇଟ। ଠିକ୍ ଅଛେ, on the bank of river Narmada ବୋଲି ସୋର ରଖମା, ଗୁଜରାଟ ଷ୍ଟେଟ ରେ ଅଛେ statue of unity. Then question number 6, which of the following town hosts Indian Open Throws competition? Throw ର କମ୍ପିଟିସନ ଯେନ୍ଟା ସଟ ପୁଟ, ଡିସ୍କସ, ଜାଭେଲିନ, ଏନ୍ତା ଟାଇପ ର ସବୁ ଥ୍ରୋ କମ୍ପିଟିସନ ର ଗୁଟେ ଇଣ୍ଡିଆନ ଗେମ୍ସ ଟେ ହେସି। ସେ Indian open throws competition host କରିଛେ ଯେନ୍ଟା ହେଟା ମୁମ୍ବାଇ, ନବୀ ମୁମ୍ବାଇରେ ଏତାର କମ୍ପିଟିସନ ହଉଛେ, ଏବେ ଚାଲିଛେ ଏକା। ନବୀ ମୁମ୍ବାଇରେ ଏତାର କମ୍ପିଟିସନ ଚାଲିଛେ। ଯଦି ହେନ୍ତା କିଛି ୱାର୍ଲଡ ରେକର୍ଡ ବନୁଛେ ବେଲେ ସେଟାକେ ଆମେ ଫେର କରେଣ୍ଟ ଆଫେୟାର ରେ ଆଡ୍ କରମା, ନହେଲେ ଏଟା ମାଇନର ସ୍ପୋର୍ଟସ ଇଭେଣ୍ଟ ହେ। ଖାଲି ଏତ୍କି ଜାନିଥିବାର କଥା ଯେ ମୁମ୍ବାଇ ହୋଷ୍ଟ କଲା, ନବୀ ମୁମ୍ବାଇରେ ଏଟା ହଉଛେ Indian open throws competition. Medal ଫେଡାଲ ର ଟାଲି ଏଟାର ଦରକାର ନାଇଁ ନ, ଠିକ୍ ହେ। Question number 7. The Darkali forest, recently seen in news, is located at, Darkali forest located at Puducherry. Puducherry ର ଟୁ ବି ସ୍ପେସିଫିକ ଆମେ ଯଦି ଦେଖମା, ଅରୋଭିଲ ବୋଲି ଗୁଟେ ଜାଗାଟେ ଅଛେ, ଅରୋଭିଲ ବୋଲି ଗୁଟେ ଜାଗାଟେ ଅଛେ। ସେ ଅରୋଭିଲ ହଉଛେ ୱାର୍ଲଡ ର ସବୁଠାରୁ ସଷ୍ଟେନେବଲ ସେଟଲମେଣ୍ଟ ବୋଲି କୁହାହେସି। ସେନ ଗୁଟେ ଆର୍ଟିଫିସିଆଲ ଅର ମ୍ୟାନ ମେଡ ଫରେଷ୍ଟ ବନା ହେଇଥିଲା, ମ୍ୟାନ ମେଡ ଫରେଷ୍ଟ ବନା ହେଇଥିଲା, ଆର୍ଟିଫିସିଆଲ ଅର ମ୍ୟାନ ମେଡ ଫରେଷ୍ଟ ବନା ହେଇଥିଲା, ଲେଖମା ଏଟା ନୋଟ୍ସ ରେ। ଆଉ ସେ ଫରେଷ୍ଟ ର ନାଁ ହଉଛେ ଡାରକାଲି ଫରେଷ୍ଟ। ଯେତେବେଲେ ଅରୋଭିଲ ର ଡେଭଲପମେଣ୍ଟ ପ୍ରୋଜେକ୍ଟ କରବାର ଲାଗି ଷ୍ଟାର୍ଟ କରାହେଲା, ଏତେବେଲେ ସୁପ୍ରିମ କୋର୍ଟ ରେ ଗୋଟେ ପିଟିସନର ଯାଇକରି ଫାଇଲ କରିଥିଲେ ପିଟିସନ କି ଡାରକାଲି ଫରେଷ୍ଟ ଟାକେ ଇଏ କରବାର ଲାଗି, ଯେନ୍ ଏନଭାਇରନମେଣ୍ଟାଲ କନଜରଭେସନ ଆକ୍ଟ ଅଛେ 1980 ବାଲା, ସେ ଆକ୍ଟ ର ଅଣ୍ଡର ରେ ପରମିଶନ ନେବାର ଲାଗି ପଡବା। Sorry, Forest Conservation Act, Forest Conservation Act 1980 ରେ ସବୁବେଲେ ମୁଇଁ ପରମିଶନ ନେବାର ଲାଗି ପଡସି ଗଭର୍ନମେଣ୍ଟ ରୁ। ତ ସେ ପରମିଶନ ଯେନ୍ଟା ହେଟା ଦରକାର ନାଇଁ ନ for Darkali forest, for development only ବୋଲି କରି କହିଛେ କିଏ? ସୁପ୍ରିମ କୋର୍ଟ, ସୁପ୍ରିମ କୋର୍ଟ ର ରୁଲିଂ, ଠିକ ଅଛେ। Then question number 8, which state police department launched Shistachar patrolling initiative for women safety? Women safety ର ଲାଗି ଦିଲ୍ଲୀ ପୁଲିସ, ଦିଲ୍ଲୀ ପୁଲିସ ଯେନ୍ 30ଟା ଟିମ୍ ବନେଇଛେ, ସେ 30ଟା ଟିମ୍ କେ ଶିଷ୍ଟାଚାର ପେଟ୍ରୋଲିଂ ଟିମ୍ ବୋଲି କୁହାହଉଛେ, ଶିଷ୍ଟାଚାର ପେଟ୍ରୋଲିଂ ଟିମ୍ ବୋଲି କୁହାହଉଛେ। ସେ ଶିଷ୍ଟାଚାର ପେଟ୍ରୋଲିଂ ଟିମ୍ ଇଭିନିଂ ଟାଇମ ରେ ସବୁଦିନ ଦିଲ୍ଲୀ ସାରା ପେଟ୍ରୋଲିଂ କରବେ ଫର women safety, for maintaining women safety. Women ବହୁତ ଡିଟେରିଏଟ୍ କଣ୍ଡିସନରେ ଅଛନ୍ ଦିଲ୍ଲୀରେ, it is said to be that. ହେଥିଲାଗି ଶିଷ୍ଟାଚାର ବୋଲି ଦିଲ୍ଲୀ ପୁଲିସ ଗୁଟେ ସ୍କିମ୍ ଟେ ଲଞ୍ଚ କରିଛେ। Then question number 9, the Rashtriya Karmayogi Jan Seva program was launched by? Rashtriya Karmayogi Jan Seva program was launched by Ayush Ministry. ଏଟା ସୋର ରଖମା, ଏଟାର ଡିଟେଲ ବେଶୀ ଯିବାର ଦରକାର ନାଇଁ ନ, ଛୋଟ ନ୍ୟୁଜ ହେ। ଆୟୁଷ ମିନିଷ୍ଟ୍ରି ଲଞ୍ଚ କରିଛେ ରାଷ୍ଟ୍ରୀୟ କର୍ମଯୋଗୀ ଜନ ସେବା ପ୍ରୋଗ୍ରାମ, ଠିକ ହେ। Then question number 10, which of the following is an investment instrument of Social Stock Exchange, SSE? ଇହାଦେ ଆମେ ଷ୍ଟକ୍ ଏକ୍ସଚେଞ୍ଜ ବେଲେ ତ ଏନ୍ତା କିଛି ଗୁଟେ ଇନଭେଷ୍ଟ କରବାର ଅଛେ ବୋଲିକରି ଭାବୁଥିମା। ହଁ, ଏଟା ଇନଭେଷ୍ଟ କରବାର ହିଁ ଗୁଟେ ଜିନିଷ ହେ, ଯେନ୍ଟା କି ଗୁଟେ ଇନଷ୍ଟ୍ରୁମେଣ୍ଟ ବୋଲିକରି କୁହା ହେଇପାରବା। ଫର ଏକ୍ସାମ୍ପଲ, ସେୟାର, ବଣ୍ଡ, debenture, exchange traded fund, zero coupon bond, ଏନ୍ତା ସବୁ ଜିନିଷ ହଉଛେ, ଇମାନଙ୍କୁ ଆମେ ଇନଷ୍ଟ୍ରୁମେଣ୍ଟ ବୋଲି କହେସୁଁ। ଇ ଇନଷ୍ଟ୍ରୁମେଣ୍ଟରେ ହିଁ ସେୟାର ମାର୍କେଟରେ ମୁଇଁ କେନ୍ କମ୍ପାନୀରେ ଇନଷ୍ଟ୍ରୁମେଣ୍ଟକେ ୟୁଜ କରି କରି ହିଁ ଯିଏ ବି ଗୁଟେ ଇନଭେଷ୍ଟ କରି ପାରବା। ତ ହେନ୍ତା ଗୁଟେ ଇନଭେଷ୍ଟମେଣ୍ଟ ଇନଷ୍ଟ୍ରୁମେଣ୍ଟ ହେଲା ସୋସିଆଲ ଷ୍ଟକ୍ ଏକ୍ସଚେଞ୍ଜର, ସେଟା ହଉଛେ ZCZP। ZCZP ର ଫୁଲ ଫର୍ମ ସୋର ରଖମା, zero coupon, zero coupon, zero principal। Zero coupon, zero principal, ଏଟା ଗୁଟେ ବଣ୍ଡର ଟାଇପ ହେ। NPB ବେଲେ ହଉଛେ no principal bond, ZCB is zero coupon bond, ETF is exchange traded fund. These all are instrument which can be used to invest in stock market. Stock ମାର୍କେଟର କଣ୍ଟ୍ରୋଲର ଯିଏ ସେ ହଉଛନ୍ ସେବି ଆଜ୍ଞା। ସେବି ବେଲେ ହଉଛେ Securities and Exchange Board of India, Exchange Board of India. ସେ Securities and Exchange Board of India ଗୁଟେ ଇସ୍ୟୁ କରିଥିଲା ସୋସିଆଲ ଷ୍ଟକ୍ ଏକ୍ସଚେଞ୍ଜ ବୋଲିକରି, ଯେନ୍ନ କି ଗୁଟେ ନନ୍ ପ୍ରଫିଟ ଅର୍ଗାନାଇଜେସନ, NPO କେ ଯଦି ମୁଇଁ ଡୋନେଟ କରବାର ଲାଗି ଚାହୁଁଛେ ପଇସା, ତ ମୁଇଁ ଥ୍ରୁ ସୋସିଆଲ ଷ୍ଟକ୍ ଏକ୍ସଚେଞ୍ଜରେ ପଇସା ଦେମି। ସେ ପଇସା ଯେନ୍ଟା ଦେମି, ମୁଇଁ ଡୋନେସନର ଆକାରରେ ହିଁ ଦେମି। ଇକୋନୋମିର କନସେପ୍ଟ ହେ, ଭଲ କରି ଦେଖୁନ୍, ଡୋନେସନର ଆକାରରେ ହିଁ ଦେମି। ଆଉ ଜିରୋ କୁପନ, ଜିରୋ ପ୍ରିନ୍ସିପାଲର ମିନିଂ ହଉଛେ, ଆମେ ମଝିରେ ଗୁଟେ ଥର କୁପନ ବଣ୍ଡ ପଢିଥିଲା, କୁପନ ବଣ୍ଡ ପଢିଥିଲା। କୁପନ ବଣ୍ଡ ବୋଇଲେ କାଣା ହେ କି ଗୁଟେ ବଣ୍ଡ ପେପରଟେ ଅଛେ, ଗୁଟେ ପେପର ଇନଷ୍ଟ୍ରୁମେଣ୍ଟଟେ ଅଛେ, ଯେନ୍ଟା କି ଗୁଟେ ସେୟାର ବୋଲିକରି ମନେକର ମୁଇଁ କନସିଡର କରମି, ଆମର ସାଙ୍ଗେ ଫ୍ୟାମିଲିଆର ଟର୍ମ, ହେଥିଲାଗି ମୁଇଁ ୟୁଜ କରୁଛେ। ତାର ତଲେ ଯେନ୍ଟା ଗଭର୍ଣ୍ଣମେଣ୍ଟ ସିକ୍ୟୁରିଟି ହଉ, ଯାହା ବି ହଉ, ତାର ତଲେ କୁପନ କେତେଟା ଲାଗିଥିବା, ଆଉ ସେ କୁପନରେ ମେନସନ ଥିବା କି ମୁଇଁ 7.5% ଲେଖା ଇଣ୍ଟରେଷ୍ଟ ପର ଏନମ ଇ ୟୁଜରକେ ଦେମି। ତ ମୁଇଁ କାଣା କରମି, ଇ କୁପନକେ ଚିରି ଦେମି। କୁପନକେ ଚିରି କରି ଗଭର୍ଣ୍ଣମେଣ୍ଟକେ ଯେତେବେଲେ ଦେଇଦେଲି, ହେଟା ଯଦି ଗଭର୍ଣ୍ଣମେଣ୍ଟ ସିକ୍ୟୁରିଟି ହେ, ତ ମୁଇଁ ସେ କୁପନକେ ଚିରି କରି ଗଭର୍ଣ୍ଣମେଣ୍ଟକେ ଯେତେବେଲେ ଦେଇଦେଲି, ମୋର ଇନଭେଷ୍ଟମେଣ୍ଟର 7.5% ସେ ମତେ ସେ କୁପନ ଦେଲା ପରେ ରିଟର୍ନ କରି ପକାବା। ଏଟା ହଉଛେ ଜିରୋ କୁପନ ବଣ୍ଡ। ଆଉ ଡିସକାଉଣ୍ଟେଡ ବଣ୍ଡ ସେଥିରେ ଏକା ଥିଲା, ଡିସକାଉଣ୍ଟେଡ ପ୍ରାଇସରେ ଇସ୍ୟୁ ହେବା ଯଦି ବଣ୍ଡ, ତ 1000 ଟଙ୍କିଆ ବଣ୍ଡଟେ, ଲେଟ ସେ 1 ଇୟରର ଲାଗି ଇସ୍ୟୁ ହେଇଛେ, ତ 7.5%ର, 7.5 ମିନ୍ସ ହଉଛେ ତାର ଭ୍ୟାଲ୍ୟୁ ଯେନ୍ଟା, ସେଟା 75 ରୁପିଜ ହେ 1000 ଟଙ୍କାର। ତ 75 ରୁପିଜ ଡିସକାଉଣ୍ଟ କରିଦେବା ଇନୁ। ତ 1000 ଟଙ୍କାରୁ ଯଦି ମୁଇଁ 75 ରୁପିଜ ଡିସକାଉଣ୍ଟ କରିଦେଲି, ତ 925 ରୁପିଜରେ ମୁଇଁ ଇ ବଣ୍ଡକେ ବିକା ହେଇଯିବା। ଏଟା ହେଲା ଡିସକାଉଣ୍ଟେଡ। ତ ଡିସକାଉଣ୍ଟେଡ ପ୍ରାଇସରେ ଯଦି ଅଛେ ବୋଇଲେ ମୁଇଁ ଇଟାକେ ଟୋଟାଲଟାକେ ରିଟର୍ନ କରମି ଆଉ 1000 ଟଙ୍କା ପାଇଯିମି। ବଟ ଜିରୋ କୁପନ ବଣ୍ଡରେ, ଜିରୋ କୁପନ ବଣ୍ଡଟା ଏଟା ବି ଗୁଟେ ଟାଇପ ହେ ଜିରୋ କୁପନ ବଣ୍ଡର, ଡିସକାଉଣ୍ଟେଡ ପ୍ରାଇସରେ ସେଟା ସବୁବେଲେ ବିକ୍ରି ହେବା, ଠିକ ଅଛେ। ଇନ ଜିରୋ କୁପନ ବଣ୍ଡ ମିନ୍ସ ହଉଛେ ସେ ବଣ୍ଡରେ କିଛି ବି କୁପନ ନାଇଁ ଲାଗିଥାଏ। କାଏଁ ଲାଗି ମୁଇଁ ଡୋନେଟ କରୁଛେ, ତ ମୁଇଁ ଇଣ୍ଟରେଷ୍ଟ ପାଇବାର ଲାଗି ଥୋଡ଼ି ନା ଡୋନେଟ କରମି ଭାଇ। Next is zero principal. ମୁଇଁ ଯଦି ଡୋନେଟ କଲି ବେଲେ ମୁଇଁ ପ୍ରିନ୍ସିପାଲ ଆମାଉଣ୍ଟ, ପ୍ରିନ୍ସିପାଲ ବେଲେ ହଉଛେ ମୁଇଁ ଯେତେବେଲେ ଇନଭେଷ୍ଟ କଲି ସେ ଆମାଉଣ୍ଟଟା କେତେ? ଲେଟ ସେ 100 ଟଙ୍କାର ଗୁଟେ ZCZP bond ମୁଇଁ ସୋସିଆଲ ଷ୍ଟକ୍ ଏକ୍ସଚେଞ୍ଜରେ କେନ୍ ଗୁଟେ non profit organization for social causeର ଲାଗି ଡୋନେଟ କରବାର ଲାଗି ଚାହିଁଲି, ତ ମତେ ଇ ପ୍ରିନ୍ସିପାଲକେ ଆଉ ରିଟର୍ନ ଆସବାର ଥୋଡ଼ି ନା ଏନ୍ତା କିଛି ଥିବା, ମୁଇଁ ତ ଡୋନେଟ କରିଦେଲି ମୋର ପଇସା। ତ zero coupon, zero principal bond ଯେନ୍ଟା, ହେଟା ହଉଛେ ସୋସିଆଲ ଷ୍ଟକ୍ ଏକ୍ସଚେଞ୍ଜର ଗୁଟେ ଇନଭେଷ୍ଟମେଣ୍ଟ ଇନଷ୍ଟ୍ରୁମେଣ୍ଟ ହେ। ଠିକ ଅଛେ? ଆଜି ଲେଟ୍ ହେଇଗଲା। Thank you. ହଁ, କରେଣ୍ଟ ଆଫେୟାରର ଡିସ୍କସନ ଦେଖୁନ୍, ଡେଟେଡ 22nd March, 22nd March 2025ର କରେଣ୍ଟ ଆଫେୟାର ଷ୍ଟାର୍ଟ କରୁ। Question number 1. Who is the first female president of the International Olympic Council, IOC? International Olympic Council ର ପ୍ରେସିଡେନ୍ସିପ ଯେନ୍ଟା ହେଟା ଟେନ୍ୟୁର ଥିସି 12 ଇୟର୍ସ, ଠିକ ଅଛି, ଟେନ୍ୟୁର 12 ଇୟର୍ସ ଥିସି। ଫାର୍ଷ୍ଟ ଟାଇମ ର ଲାଗି ତାର ଗୁଟେ ଫିମେଲ ପ୍ରେସିଡେଣ୍ଟ ଟେ ଇଲେକ୍ଟ ହେଇଛନ୍ ଇଣ୍ଟରନ୍ୟାସନାଲ ଅଲିମ୍ପିକ କାଉନସିଲ ର, ଆଉ ତାକର ନାଁ ହଉଛି କ୍ରିଷ୍ଟି କଭେଣ୍ଟ୍ରି। କ୍ରିଷ୍ଟି କଭେଣ୍ଟ୍ରି, ସୋର ରଖମା, Kirsty Coventry, first time female president International Olympic Council ର। ଇତାର ପ୍ରିଭିୟସ ଯେନ୍ଟା ଇଣ୍ଟରନ୍ୟାସନାଲ ଅଲିମ୍ପିକ କାଉନସିଲ ର ପ୍ରେସିଡେଣ୍ଟ ଥିଲେ, ସେ ଥିଲେ ଥୋମାସ ବାଚ୍। ଥୋମାସ ବାଚ୍, ଥୋମାସ ବାଚ୍। ଆଉ ତାକର ଟେନ୍ୟୁର 12 ଇୟର ବାଲା ସରିଗଲା 2025 ରେ। ଆଉ ଏବେ ଜିମ୍ବାୱେର କ୍ରିଷ୍ଟି କଭେଣ୍ଟ୍ରି, ଜିମ୍ବାୱେର କ୍ରିଷ୍ଟି କଭେଣ୍ଟ୍ରି ନୂଆ ଇଣ୍ଟରନ୍ୟାସନାଲ ଅଲିମ୍ପିକ କାଉନସିଲ ର ପ୍ରେସିଡେଣ୍ଟସିପ ପାଇଛନ୍, ଠିକ ଅଛି। Then question number 2, Mount Lewotobi. ସବୁବେଲେ ସୋର ରଖୁଁ, ମାଉଣ୍ଟ ଲିଓଟୋବି ବହୁତ ଟାଇମ ଇହାଦେ ନ୍ୟୁଜ ରେ ଆଉଛେ। ସିରିଜ ଅଫ ଭୋଲକାନିଜମ ମାଉଣ୍ଟ ଲିଓଟୋବି ରେ ହଉଛେ। ରିସେଣ୍ଟଲି ଲାକି ଲାକି ଭୋଲକାନୋ ଯେନ୍ଟା, ସେଟା ମାଉଣ୍ଟ ଲିଓଟୋବି ରେ ଇରପ୍ଟ ହେଇଛେ। ଆଉ ମାଉଣ୍ଟ ଲିଓଟୋବି ଯେନ୍ଟା ଲୋକେଟେଡ ଅଛେ ଇଣ୍ଡୋନେସିଆର। ଇଣ୍ଡୋନେସିଆର ମାଉଣ୍ଟ ଲିଓଟୋବି ଗୁଟେ ଭୋଲକାନିକ ମାଉଣ୍ଟେନ ଏ। ପାସିଫିକ ରିଙ୍ଗ ଅଫ ଫାୟାର, ସୋର ରଖମା, Pacific Ring of Fire, Pacific Ring of Fire। Pacific ବୋଇଲେ ଯେନ୍ତା କି ଆମେ ଜାନିଛୁଁ, ଏଇଟା ହଉଛେ ୱାର୍ଲଡ ମ୍ୟାପ ଯଦି ଆମେ ଡ୍ର କର୍ମା ତ ଅଲମୋଷ୍ଟ ଏଇଟା ହଉଛେ ଆମର ୱାର୍ଲଡ ମ୍ୟାପ। ଠିକ୍ ହେ, ଏଇଟା ହଉଛେ ଆମର ୱାର୍ଲଡ ମ୍ୟାପ। ଆଉ ସେ ୱାର୍ଲଡ ମ୍ୟାପ ରେ ଯଦି ଇ ରିଜନ କେ ମୁଇଁ ଦେଖମି, ଇ ରିଜନ, ଏଇଟା ହଉଛେ ଅଷ୍ଟ୍ରେଲିଆ, ଏଇଟା ହଉଛେ ମେରା ଭାରତ ମହାନ ଇଣ୍ଡିଆ, ଏଇଟା ହଉଛେ Africa, North America and South America। ତ ଇ ଯେନ୍ ରିଜନ, ଏଇଟା ହଉଛେ ପାସିଫିକ ଓସିଆନ, ଠିକ ଅଛି, ଏଇଟା ହଉଛେ ପାସିଫିକ ଓସିଆନ। ପାସିଫିକ ଓସିଆନ ର ଇ ସରାଉଣ୍ଡିଂ ରେ, ପାସିଫିକ ଓସିଆନ ର ଇ ସାଇଡ ର ଇ ସରାଉଣ୍ଡିଂ ରେ, ପୁରା ଟୋଟାଲ ଇ ସରାଉଣ୍ଡିଂ ର ଯଦି ଇ ସାଇଡ କେ ମୁଇଁ ଲୋକେଟ କରୁଛେ, ମିନ୍ସ ହେଟା ହଉଛେ ଇ ରିଜନ। ଇ ରିଜନ। ଇ ରିଜନ ରେ ସବକର୍ ନୁ ଅଧିକା, ମିନ୍ସ ୱାର୍ଲଡ ର 90% ରୁ ଏବଭ ଭୋଲକାନୋ ଆକ୍ଟିଭ ଅଛେ ଏବେ ବି। କାଏଁଥିର୍ ଲାଗି? ଏଇଟା ହଉଛେ ସବଡକ୍ଟିଂ ଜୋନ୍ ହେ, ସବଡକ୍ଟିଂ ଜୋନ୍। 90% ଇନ ଅଛେ, ହିମାଲୟନ ର ରିଜନ ରେ 7% ଅଛେ, ବାକି ପୁରା ଟୋଟାଲ ଏରିଆ ଯଦି ୟୁରୋପ ର ଏରିଆ, ଆଫ୍ରିକା ର ଏରିଆ, ଆମେରିକା ର ଏରିଆ ଏନ୍ତା ଦେଖିଦେମା ବେଲେ ହେନ only 3% volcanoes are present। ତ Pacific Ring of Fire volcanism ରେ ଏଥିର୍ ଲାଗି ସିଗ୍ନିଫିକାନ୍ସ ହେଇଯାସି କି ୱାର୍ଲଡ ର 90% volcanoes are located here। ତ ଇଣ୍ଡୋନେସିଆନ ଆଇଲ୍ୟାଣ୍ଡ ଚେନ୍ ଯେନ୍ଟା ହଉଛେ ଏଇଟା, ଇ ଇଣ୍ଡୋନେସିଆନ ଆଇଲ୍ୟାଣ୍ଡ ଚେନ୍, ଜାପାନ ହେଇଗଲା, ଚାଇନା ର କୋଷ୍ଟ ହେଇଗଲା, କୋରିଆ ହେଇଗଲା, ଇ ଏରିଆ ମାନକୁ ଭୋଲକାନିଜମ ବହୁତ ଅଧିକା ହେସି। ତ this Indonesia island is completely located at Pacific Ring of Fire ର ବର୍ଡର। ଆଉ ସେ ପାସିଫିକ ରିଙ୍ଗ ଅଫ ଫାୟାର ରେ ୱାର୍ଲଡ ର 90% ଭୋଲକାନୋ ଅଛେ। ଜାପାନ ରେ ବି ଏଥିର୍ ଲାଗି ବହୁତ ଅଧିକା ଭୋଲକାନିଜମ ହେସି। ଠିକ ଅଛେ। Then question number 3, which of the following state government launched जल जंगल जन एक प्रकृति बंधन अभियान? ସୋର ରଖମା, ଜଲ ଜଙ୍ଗଲ ଜନ ଏକ ପ୍ରକୃତି ବନ୍ଧନ ଅଭିଯାନ ଯଦି କିଏ ଲଞ୍ଚ କରିଛେ, ତ ସେ ଗଭର୍ଣ୍ଣମେଣ୍ଟ ହେଇଗଲା ହରିୟାଣା ଷ୍ଟେଟ ର ଗଭର୍ଣ୍ଣମେଣ୍ଟ। ହରିୟାଣା ଷ୍ଟେଟ ର ଗଭର୍ଣ୍ଣମେଣ୍ଟ ତାର population plus environment, population plus environment plus water କେ ପ୍ରିଜର୍ଭ କରବାର ଲାଗି ବୋଲିକରି ଇ ପ୍ରୋଗ୍ରାମ ଟା ଲଞ୍ଚ କରିଛେ, ଜଲ ଜଙ୍ଗଲ ଜନ ଏକ ପ୍ରକୃତି ବନ୍ଧନ ଅଭିଯାନ। ଠିକ ଅଛେ। Next, World Water Day 2025 is celebrated on which of the following date? କେନ୍ ଡେଟ୍ ରେ ୱାର୍ଲଡ ୱାଟର ଡେ ସେଲିବ୍ରେଟ ହେସି ବୋଲି କହୁଛେ? Is 22nd March. World Water Day is celebrated on 22nd March, 22nd March. ଇ ଯେନ୍ ୱାର୍ଲଡ ୱାଟର ଡେ ର ସେଲିବ୍ରେସନ ଷ୍ଟାର୍ଟ ହେଲା, ହେଟା 1993, 1993 ରେ ୟୁନାଇଟେଡ ନେସନ କହିଲା ପରେ ହେଟା ଷ୍ଟାର୍ଟ ହେଇଛେ। ଆଉ ଯେନ୍ ସଷ୍ଟେନେବଲ ଡେଭଲପମେଣ୍ଟ ଗୋଲ ନମ୍ବର 6 ଅଛେ, ସୋ ସଷ୍ଟେନେବଲ ଡେଭଲପମେଣ୍ଟ ର 17ଟା ଗୋଲ ଅଛେ, ଯେନ୍ 17ଟା ଗୋଲ କେ ଆମକେ ସୋର ରଖବାର ଥିସି, ବଟ୍ ଘୋଷି କରି ତ ନି ବସୁ ଆମେ, ଏନ୍ତା ଟେକ୍ନିକାଲି ହିଁ ସୋର ରଖମା। ହେଥିରୁ ହଉଛେ ସଷ୍ଟେନେବଲ ଗୋଲ ନମ୍ବର 6, is water and sanitation, is water and sanitation. ତ ଇ ଯେନ୍ ୱାଟର ଆଣ୍ଡ ସାନିଟେସନ ବାଲା ସଷ୍ଟେନେବଲ ଗୋଲ 6 ଅଛେ, ସେ ସଷ୍ଟେନେବଲ ଗୋଲ 6 କେ ଫୁଲଫିଲ କରବାର ଲାଗି ୱାର୍ଲଡ ୱାଟର ଡେ ଇଥର ଟ୍ରାଏ କରିଛେ। ଆଉ ଇ ଯେନ୍ 2025 ରେ ୱାର୍ଲଡ ୱାଟର ଡେ ସେଲିବ୍ରେଟ ହଉଛେ, ସେ 2025 ର ୱାର୍ଲଡ ୱାଟର ଡେ ର ଥିମ୍ ଯେନ୍ଟା, ସେ ଥିମ୍ ହଉଛେ ଗ୍ଲେସିୟର ପ୍ରିଜର୍ଭେସନ, ଗ୍ଲେସିୟର ପ୍ରିଜର୍ଭେସନ। ଆମେ କାଲିର କରେଣ୍ଟ ଆଫେୟାର ରେ ବି ଦେଖିଥିଲା କି 2025 is the International Year of Glacier, International Year of Glacier ବୋଲିକରି କୁହାହଉଛେ। ଆଉ ଗ୍ଲେସିୟର ଏଟା ସବକରନୁ ମ୍ୟାକ୍ସିମମ୍, ଯେନ୍ ବହୁତ ସବକରନୁ largest source of usable water or potable water ବୋଲିକରି କୁହା ହେଇପାରବା। Usable water or potable water ସବକରନୁ ଲାର୍ଜେଷ୍ଟ ସୋର୍ସ ଯେନ୍ଟା ହେଟା ଗ୍ଲେସିୟର ହେ। ହେଥିର୍ ଲାଗି ଗ୍ଲେସିୟର କେ ପ୍ରିଜର୍ଭ କରବାର ଲାଗି ଇଥରର ଥିମ୍ ରଖା ହେଇଛେ। ୟୁନାଇଟେଡ ନେସନ ଏଟାକେ ଡିକ୍ଲେୟାର କରିଛେ 1993 ରେ, ଠିକ୍ ହେ। Then question number 5. When Bihar separated from the Bengal Presidency and celebrates its statehood, itshood ହେବାର କଥା, its statehood day on 22nd March 2025. Bihar ଯେନ୍ ଷ୍ଟେଟ ଏବେ ଆମେ ଦେଖୁଛୁଁ, ନୂଆ ବିହାର ଷ୍ଟେଟ, ସେ ବିହାର ଆଉ ଝାଡ଼ଖଣ୍ଡ ପହେଲାରୁ ଗୁଟେ ଷ୍ଟେଟ ହେଇକରି ଥିଲା। ଆଉ ଇଟା ଓଡ଼ିଶା, ବେଙ୍ଗଲ, ଇଷ୍ଟ ଆଉ ୱେଷ୍ଟ ଦୁଇଟା ବେଙ୍ଗଲ, ଏତ୍କି ସବୁ ଏରିଆ ମିଶିକରି ପୁରା ଟୋଟାଲ ବ୍ରିଟିଶ ଇଣ୍ଡିଆ ଟାଇମ ରେ ବେଙ୍ଗଲ ପ୍ରେସିଡେନ୍ସି ଥିଲା, ବେଙ୍ଗଲ ପ୍ରେସିଡେନ୍ସି ଥିଲା। British India government first time ର ଲାଗି ତାର ଭୋଟ ବ୍ୟାଙ୍କ ପଲିସି ଅର ଟ୍ରେଡ ବେନିଫିଟ ର ଲାଗି ବୋଲି ବେଙ୍ଗଲ କେ ଇଷ୍ଟ ବେଙ୍ଗଲ, ୱେଷ୍ଟ ବେଙ୍ଗଲ ଏନ୍ତା କରି କରି ଦୁଇଟା ପାର୍ଟ ରେ ଡିଭାଇଡ କଲା। ସେ ଦୁଇଟା ପାର୍ଟ ରେ ଡିଭାଇଡ ହେଲା ପରେ ଆମର ଓଡ଼ିଶା ରହେଲା ଆଉ ବିହାର ରହେଲା, ଯେନ୍ଟା କି ବେଙ୍ଗଲ ର ସାଙ୍ଗେ ମିଶି କରି ଥିଲା। ତାର ପରେ ପରେ ବିହାର 22nd March 1912, ସୋର ରଖମା, 22nd March 1912 ରେ ବେଙ୍ଗଲ ପ୍ରେସିଡେନ୍ସିରୁ, ବେଙ୍ଗାଲ ପ୍ରେସିଡେନ୍ସିରୁ ଅଲଗା ହେଇଥିଲା ଅର ସେପାରେଟ ହେଇଥିଲା। ଆଉ ସେ ସେପାରେଟ କେ ଆଜିର ଡେଟ୍ ରେ 113 years have been completed, 113 years have been completed, and the date 22nd March 2025 କେ ସେଲିବ୍ରେଟ କରାହେସି ବିହାର ଷ୍ଟେଟହୁଡ ଡେ ହିସାବେ, ବିହାର ଷ୍ଟେଟହୁଡ ଡେ ହିସାବେ, ଠିକ୍ ଅଛେ। ଇଥରର ଯେନ୍ ତାର ଥିମ୍ ରଖିଛନ୍ ସେମାନେ, ଯେନ୍ତା ଉନ୍ନତ ବିହାର, ବିକଶିତ ବିହାର, ଉନ୍ନତ ବିହାର, ବିକଶିତ ବିହାର। ଏଟା ତ ବେଶୀ ଇମ୍ପୋର୍ଟାଣ୍ଟ ନାଇଁ ସେ, ବଟ୍ ଫିର୍ ଭି ଆମେ ଜାନି ଦେଇଥିବାର କଥା। ଉନ୍ନତ ବିହାର, ବିକଶିତ ବିହାର is the theme of 2025 Bihar Statehood Day. ଠିକ୍ ହେ। Question number 6. What is the theme of World Meteorological Day celebrated on 23rd March every year? ସବୁ ବର୍ଷ 23rd March ରେ, ମିନ୍ସ ସଣ୍ଡେ ଦିନ, ଏ ବର୍ଷ 2025 ରେ ପଡୁଛେ, ସେଥିରେ ଆମେ ସେଲିବ୍ରେଟ କରସୁଁ ୱାର୍ଲଡ ମେଟେରୋଲୋଜିକାଲ ଡେ। ଆଉ ୱାର୍ଲଡ ମେଟେରୋଲୋଜିକାଲ ଡେ ଯେନ୍ଟା ଅଛେ, ସେ ୱାର୍ଲଡ ମେଟେରୋଲୋଜିକାଲ ଡେ ର ଥିମ୍ ହଉଛେ closing the early warming, sorry, closing the early warming gap together. ଠିକ୍ ହେ, option D is the correct answer, closing the early warming gap together. ଏଟା ହଉଛେ ୱାର୍ଲଡ ମେଟେରୋଲୋଜିକାଲ ଡେ, 23rd March 2025 ରେ ସେଲିବ୍ରେଟ ହେଇଥିବାର ଥିମ୍। ଠିକ୍ ଅଛେ। Then question number 7. Celebration of Shahid Divas in India gave a tribute to freedom fighter Bhagat Singh, Sukhdev and Rajguru. Bhagat Singh, Sukhdev and Rajguru, three important freedom fighter, ଯେନ୍ ମାନେ କି ଲାହୋର ରିଜନ ରୁ ଇଣ୍ଡିଆନ ଫ୍ରିଡମ ଷ୍ଟ୍ରଗଲ କେ ଅପରେଟ କରୁଥିଲେ। ଆଉ ସେମାନେ ଇ ଯେନ୍ ତିନ୍ ଜନ ଥିଲେ, ସେ ତିନ୍ ଜନକୁ ବ୍ରିଟିଶ ଗଭର୍ନମେଣ୍ଟ ଫାଶୀ ଦେଇ ଦେଇଥିଲା। ଯେନ୍ ଡେଟ୍ ରେ ଫାଶୀ ଦିଆ ହେଇଥିଲା, ସେ ଡେଟ୍ କେ ଆମେ ଶହୀଦ ଦିବସ ବୋଲି ସେଲିବ୍ରେଟ କରସୁଁ। ଆଉ ସେ ଯେନ୍ ଶହୀଦ ଦିବସ ପଡସି, ସେ ଡେଟ୍ ଟା କେନ୍ ଡେଟ୍ ରେ ଇମାନଙ୍କୁ ଫାଶୀ ଦିଆ ହେଇଥିଲା, is 23rd March 1931, 23rd March 1931, 23rd March 1931 ରେ ଏଇ ତିନି ଜଣକୁ ଫାଶୀରେ ଚଢା ହେଇଯାଇଥିଲା। ଇଥିରେ ଗୁଟେ ଜିନିଷଟେ କନଫ୍ୟୁଜ ହେସି, ଇ ଯେନ୍ ଶହୀଦ ଦିବସ, ଇ ଶହୀଦ ଦିବସ ଅର ଏଟାକେ ମାର୍ଟିର୍ସ ଡେ ବୋଲି ବି କୁହା ହେସି, ବଟ୍ ମାର୍ଟିର୍ସ ଡେ ବୋଲେ ବି କୁହାହେସି। ବଟ୍ ଇ ଶହୀଦ ଦିବସଟା ମହାତ୍ମା ଗାନ୍ଧୀ ଆସାସିନେସନ ଡେ, ମହାତ୍ମା ଗାନ୍ଧୀ ଆସାସିନେସନ ଡେ ରୁ ଅଲଗା ଏ। ସେଟାକେ ବି ଗୁଟେ ମାର୍ଟିର ଡେ ବୋଲି କୁହାହେସି। ଆଉ ସେ ମାର୍ଟିର ଡେ ହଉଛେ 30th ଜାନୁଆରୀ, ଠିକ୍ ଅଛେ, 30th ଜାନୁଆରୀ, ସେଟାକେ ବି ମାର୍ଟିର୍ସ ଡେ ବୋଲି ସେଲିବ୍ରେଟ କରାହେସି। ବଟ୍ ଏଟାକେ ଶହୀଦ ଦିବସ ଅର୍ ଆମର ସର୍ବୋଦୟ ଡେ ବୋଲି ବି ସେଲିବ୍ରେଟ କରାହଉଛେ। ସର୍ବୋଦୟ ଡେ ବୋଲି ବି ସେଲିବ୍ରେଟ କରାହଉଛେ ଆଜିକାଲି, ଶହୀଦ ଦିବସ ଅର୍ ସର୍ବୋଦୟ ଡେ ଅର୍ ମାର୍ଟିର୍ସ ଡେ। ତ ଏକ୍ଜାମ ରେ ପଢ଼ବାର ହିସାବେ ଆମେ ଦେଖମା କି 30th ଜାନୁଆରୀ ଯଦି ପଡୁଛେ ବେଲେ ସେଟା ମହାତ୍ମା ଗାନ୍ଧୀ ବାଲା ଆସାସିନେସନ ଶହୀଦ ଦିବସ ଇଏ କରାହଉଛେ, ଆଉ ଯେନ୍ଟା ଭଗତ ସିଂ, ସୁଖଦେବ ଆଣ୍ଡ ରାଜଗୁରୁ ର ଶହୀଦ ଦିବସ ଯେନ୍ଟା, ହେଟା ହଉଛେ 23rd March 1931 ଏ। ଠିକ୍ ଅଛେ। Then question number 8, question number 8. Which of the following country to host 11th Asian Swimming Championship 2025? 11th Asian Swimming Championship ଯେନ୍ କଣ୍ଟ୍ରି ହୋଷ୍ଟ କରବା, ସେ କଣ୍ଟ୍ରିଟା ହଉଛେ ଇଣ୍ଡିଆ। ଆଉ ଇଣ୍ଡିଆର that two Gujarat, ଇଣ୍ଡିଆର ଯେନ୍ ନାରାୟଣପୁରା ସ୍ପୋର୍ଟସ କମ୍ପ୍ଲେକ୍ସ, ନାରାୟଣପୁରା ସ୍ପୋର୍ଟସ କମ୍ପ୍ଲେକ୍ସ, ଅହମଦାବାଦ, ଅହମଦାବାଦ, ଗୁଜରାତରେ 11th Asian Swimming Championship 2025 ଟା ହେବା। ଠିକ୍ ଅଛେ। ଏଥିରେ ବହୁତଟେ ଲୋକ୍ ଆସବେ, ସୁଇମିଂ, ଡାଇଭିଂ, ୱାଟର ପୋଲୋ, ଏନ୍ତା ଟାଇପର ବହୁତଟେ ଇଭେଣ୍ଟ ଇନ ହେବା। ଇନ ଯେବେ ହେବା, ହେଦିନ ଦେଖମା। ଡେଟ୍ ଟା ବି ସୋର ରଖି ଦେଇଥିବା, October 1 to October 15, 2025। 2025 ରେ ଏସିଆନ ସୁଇମିଂ ଚାମ୍ପିଅନସିପ ହେବା ଗୁଜରାତ, ଇଣ୍ଡିଆରେ, ଗୁଜରାତ, ଇଣ୍ଡିଆରେ। ଡନ୍, ଠିକ୍ ଅଛେ। Then question number 9. Which two space exploration firms partnered with Japan's Astroscales for space debris removal? ଏବେ ଜାନୁ ସ୍ପେସ୍ ଡେବ୍ରିଜ କାଣା ଏ। ଆମେ ଯେନ୍ ଆର୍ଥ ରୁ ସ୍ୟାଟେଲାଇଟ ମାନକୁ ସ୍ପେସ ରେ ଏଇଟା କରସୁ, ସେ ସ୍ୟାଟେଲାଇଟ ର ଗୁଟେ ଟାଇମ ପିରିୟଡ ଥିସି, ଲେଟ୍ ଅସ୍ ସେ 10 ଇୟର୍ସ। 10 ଇୟର୍ସ ର ପରେ ଆମେ ଏବେ ବାଇକ୍, ସରି, ଅଟୋମୋବାଇଲ ମାନଙ୍କର ଟାଇମ ପିରିୟଡ ଗଭର୍ଣ୍ଣମେଣ୍ଟ ଡିକ୍ଲେୟାର କଲା ନା, 15 ଇୟର୍ସ ପରେ ସେ ଅଟୋମୋବାଇଲ ମାନକୁ ସ୍କ୍ରାପିଂ ପଲିସି ର ହିସାବେ ସ୍କ୍ରାପ କରିଦେବାର କଥା ହେ, ସ୍କ୍ରାପିଂ ପଲିସି ର ହିସାବେ ସ୍କ୍ରାପ କରିଦେବାର କଥା ହେ। ବହୁତଟେ ପେଟ୍ରୋଲ ପମ୍ପ ରେ ଏବେ ଆଉ ପେଟ୍ରୋଲ ନାଇଁ ଦିଆ ହୁଏ, ପେଟ୍ରୋଲ ଅର୍ ଡିଜେଲ ସେ ଗାଡ଼ି ମାନକୁ ନାଇଁ ଦିଆ ହୁଏ। ତ 15 ଇୟର୍ସ ପରେ ସେଟା ସ୍କ୍ରାପ ହେଇଯାଏସି। ହେନ୍ତା ସ୍ୟାଟେଲାଇଟ ବି 10 ଇୟର, 8 ଇୟର, 7 ଇୟର, ଯେନ୍ତା ଯେନ୍ତା କ୍ୱାଲିଟି ହେ ସ୍ୟାଟେଲାଇଟ ମାନେ ବି ସ୍କ୍ରାପ ହେଇଯାଏସି। ବଟ୍ ସ୍ୟାଟେଲାଇଟ ଗୁଟେ ଆର୍ଥ ରୁ ଯେତେବେଲେ ଆମେ ଲଞ୍ଚ କରସୁ ଆର୍ଥ ର ଅର୍ବିଟ କେ, ଜିଓ ଷ୍ଟେସନାରୀ ହଉ, ଜିଓ ସ୍ପାଟିଆଲ ହଉ, ପୋଲାର ଅର୍ବିଟ ହଉ, ଯେନ୍ ଅର୍ବିଟ ରେ ବି ହେଟା କିନ୍ଦରୁଛେ, ସେନୁ ଲଞ୍ଚ କରବାର ଲାଗି ତ କେତେ ନି କେତେ ଖର୍ଚ୍ଚ ଆଏସି। ସେତାର ଉପରେ ଫିର ସେତାକେ ଫିର ରିଟର୍ନ ଆନିକରି ଆର୍ଥ ରେ ସ୍କ୍ରାପ ନାଇଁ କରି ପାରୁ। ଯେନ୍ଟା ଖରାପ ହେଲା, ହେଟା ଆର୍ଥ ର ଚାରିଆଡ଼େ ଷ୍ଟିଲ କିନ୍ଦରୁଥିସି। କେତେଟା ଆଉଟର ସ୍ପେସ ଆଡ଼କେ ଇଜେକ୍ଟ ହେଇଯାଏସନ୍, କେତେଟା ଇନସାଇଡ ଆର୍ଥ ଆସିକରି ଜଲି ଯାଏସନ୍, ଏନ୍ତା ଟାଇପ ର ଇଭେଣ୍ଟ ମାନେ ହେସି। ଇ ଯେନ୍ ସ୍ପେସ ଡେବ୍ରି ଅଛି, ଇ ସ୍ପେସ ଡେବ୍ରି ଗୁଟେ ଟାଇମ ଆଏବା, ଯେନ୍ ଟାଇମ ରେ କି ବହୁତ ଅଧିକା ଡିଷ୍ଟର୍ବାନ୍ସ କରବା ଆର୍ଥ ର ନେକ୍ସଟ ସ୍ପେସ ଏକ୍ସପ୍ଲୋରେସନ କେ, ଫୋର୍ଥକମିଂ ଯେନ୍ ସ୍ପେସ ଏକ୍ସପ୍ଲୋରେସନ ଅଛେ। ତ ଇଣ୍ଡିଆ ଇଥିର ଲାଗି ଗୁଟେ ଛୋଟ ଇନିସିଏଟିଭ ଟେ ନେଇଛେ। ଇଣ୍ଡିଆର ଦୁଇଟା କମ୍ପାନୀ ଅଛନ୍, ଦିଗାନ୍ତରା ଆଣ୍ଡ ବେଲାଟ୍ରିକ୍ସ ଏରୋସ୍ପେସ। ଦିଗାନ୍ତରା ଆଣ୍ଡ ବେଲାଟ୍ରିକ୍ସ ଏରୋସ୍ପେସ, ସେମାନେ ଜାପାନର ଗୁଟେ କମ୍ପାନୀ ଆଷ୍ଟ୍ରୋସ୍କେଲ୍ସ ର ସାଙ୍ଗେ ପାର୍ଟନରସିପ କରିଛନ୍। ଆଉ ସେ ପାର୍ଟନରସିପ ରେ ସେମାନେ ନୂଆ ଟେକ୍ନୋଲୋଜି ଖୋଜବେ, ନ୍ୟୁ ଟେକ୍ନୋଲୋଜି ଖୋଜବେ to scrap space debris। Space ଡେବ୍ରି କେ କେନ୍ତା କରି ସ୍କ୍ରାପ କରି ପାରବେ, ସ୍ପେସ ଡେବ୍ରିଜ କେ କେନ୍ତା କରି ସ୍କ୍ରାପ କରି ପାରବେ। ଆମେ ଯେନ୍ ମଝି ମଝିରେ ଦେଖସୁଁ କି ଆର୍ଥ ରୁ ଯେନ୍ ଗୁଟେ, ଲେଟ୍ ଅସ୍ ସେ ସ୍ପେସ କ୍ରାଫ୍ଟ ଟେ ଲଞ୍ଚ ହେବାର ଲାଗି ଯାଉଛେ ସ୍ପେସ କେ, ସେଟାକେ ଡିଲେ କରାହେସି। ଡିଲେ କାଏଥିର ଲାଗି କରାହେସି? ହେ ଟାଇମ ରେ ଇ ଏରିଆ ଯେନ୍ଟା ଅଛେ, ଯେନ୍ ରାସ୍ତା ଦେଇକରି ସେ ସ୍ପେସ କ୍ରାଫ୍ଟ ଯିବା ଉପରକେ, ସେ ଏରିଆରେ ସ୍ପେସ ଡେବ୍ରିଜ ଥିସନ୍। ସେ ସ୍ପେସ ଡେବ୍ରିଜ ର ଲାଗି ବୋଲିକରି ହେଟା ପ୍ରୋବ୍ଲେମ ହଉଛେ। ମଝିରେ ବି ନ୍ୟୁଜ ରେ ଆସିଥିଲା ସ୍ପେସ ଡେବ୍ରି ବହୁତଟେ, ଏଲନ ମସ୍କ ବାଲା କମ୍ପାନୀ ଯେନ୍ ସ୍ପେସ ଏକ୍ସ ଅଛେ, ତାର ଗୁଟେ ବହୁତ ଇମ୍ପୋର୍ଟାଣ୍ଟ ସ୍ପେସ କ୍ରାଫ୍ଟ ଗୁଟେ କ୍ରାଶ କରି ଯାଇଥିଲା। ସେ କ୍ରାଶ ରୁ ସ୍ପେସ ଡେବ୍ରି ର ଆମେ ଇମ୍ପୋର୍ଟାନ୍ସ ବହୁତ ଅଧିକା, ସ୍ପେସ ଡେବ୍ରିଜ କାଣା କାଣା ପ୍ରୋବ୍ଲେମ ଆମକୁ ଫ୍ୟୁଚର ରେ ପକେଇ ପାରବା, ହେଟାକେ ଆମେ ଅନୁମାନ କରିଥିଲା। ଠିକ ଅଛେ, ସୋର ରଖମା, ସ୍ପେସ ଡେବ୍ରି ବେଲେ ହଉଛି ଉପରେ ଥିବାର ଆର୍ଥ କେ ଅର୍ବିଟ କରୁଥିବାର ୟୁଜଲେସ୍ ସ୍ୟାଟେଲାଇଟ୍ସ। Then question number 10, recently Defence Acquisition Council, ଅର ଏଟାକେ ସର୍ଟ ରେ ବି ଲିଖି ପାରବା ଏକ୍ଜାମିନର, DAC ବୋଲି ଲିଖି ପାରବା। Recently Defence Acquisition Council approves procurement of Varunastra. Varunastra ର ପ୍ରୋକ୍ୟୁରମେଣ୍ଟ କେ ଆପ୍ରୁଭ କରିଛେ। ତାର ସାଙ୍ଗେ ଆଉ ବି ବହୁତେ ଜିନିଷର ପ୍ରୋକ୍ୟୁରମେଣ୍ଟ କେ ଆପ୍ରୁଭ କରିଛେ। ଡିଫେନ୍ସ ର ଲାଗି ଯେତେ ବି ଗୋଳା ବାରୁଦ, ଫାଇଟର ଜେଟ୍, ନେଭି ସିପ୍, ଯାହା ବି ସବୁ ଘିନା ହେସି, ସେ ସବୁ ଡିଫେନ୍ସ ଆକ୍ୱିଜିସନ କାଉନସିଲ ବୋଲି ଗୁଟେ ପାର୍ଲାମେଣ୍ଟାରୀ କାଉନସିଲ ଅଛି, ସେ କାଉନସିଲ ଆପ୍ରୁଭ କଲା ପରେ ଯାଇକରି, ସେ କାଉନସିଲ ଆପ୍ରୁଭ କଲା। ଏଟା ନା ଷ୍ଟାଚ୍ୟୁଟୋରି ଏ ନା କନଷ୍ଟିଟ୍ୟୁସନାଲ ଏ। କନଷ୍ଟିଟ୍ୟୁସନ ରେ ବି ନାଇଁ ଲେଖା ହେଇକି ଏନ୍ତା ଏନ୍ତା କାଣା କାଣା କରବାର କଥା ଏ ବୋଲି, ବଟ୍ ଆମେ ଏଷ୍ଟାବ୍ଲିଶ କରିଛୁ ଗୁଟେ ଡିଫେନ୍ସ ଆକ୍ୱିଜିସନ କାଉନସିଲ। ଆଉ ସେ ଡିଫେନ୍ସ ଆକ୍ୱିଜିସନ କାଉନସିଲ ର ହିଁ ବୋଫୋର୍ସ କାମ ପରେ ଏଇ ଡିଫେନ୍ସ ଆକ୍ୱିଜିସନ କାଉନସିଲ ସେଟଅପ୍ କରାହେଇଥିଲା। ସେ କାଉନସିଲ ର ହେଲ୍ପ ରେ ହିଁ ସବୁ ଜିନିଷ ଡିଫେନ୍ସ ର ଲାଗି ଯାହା ଯାହା ପ୍ରୋକ୍ୟୁରମେଣ୍ଟ, ପ୍ରୋକ୍ୟୁରମେଣ୍ଟ ବୋଇଲେ ହଉଛି ଘିନବାରଟା, ଘିନା ହେସି, ହେଟା ଡିସାଇଡ କରାହେସି। ତ ବରୁଣାସ୍ତ୍ର ଯେନ୍ଟା ଘିନିଛୁ, ସେ ବରୁଣାସ୍ତ୍ର ହେଲା, ବରୁଣ ବୋଇଲେ ୱାଟର, ୱାଟର ବାଲା ବୋଇଲେ ନେଭିର ସାଙ୍ଗେ ଲିଙ୍କ ହେଇଥିବା। ତ ନାଭାଲ ଟର୍ପିଡୋ, ନାଭାଲ ଟର୍ପିଡୋ ହଉଛେ ବରୁଣାସ୍ତ୍ର। ନେଭିର ଯେନ୍ ସବମରାଇନ ସିପ୍ ଥିସି, ସେ ସବମରାଇନ ସିପ୍ ରୁ ଟର୍ପିଡୋ ଲଞ୍ଚ କରାହେସି। ଅଣ୍ଡର ୱାଟର ସେମାନେ ଯାଏସନ୍ ଆଉ ଯେନ୍ଟା ୱାଟର ସରଫେସ ଉପରେ ଗୁଟେ ସିପ୍ ଟେ ଅଛେ, ସେମାନେ ତାକେ ହିଟ୍ କରସନ୍ ଯାଇକରି। ଠିକ ଅଛେ, ତ ସେ ଟର୍ପିଡୋ ଯେନ୍ଟା, ସେଟା ହଉଛେ ବରୁଣାସ୍ତ୍ର। ସୋ ରଖମା, ବରୁଣାସ୍ତ୍ର ଇଣ୍ଡିଆନ ନେଭିର ଲାଗି torpedo defence acquisition council recently ଘିନିଛେ। ଠିକ ଅଛେ, thank you.